ଯେନ୍ ମାନଙ୍କର କପା ସାଙ୍ଗେ କିଛି ଲିଙ୍କ ନାଇଁନ, ଯେନ୍ ମାନେ କପା ବେଲେ କାଣା ନାଇଁ ଜାନବାର୍, ସେ ଅଞ୍ଚଳରେ ଯାଇକରି ଟେକ୍ସଟାଇଲ ପାର୍କ ହଉଛେ। ଯେନ୍ ରାଏତ ଅଛେ, ସେ ରାଏତର ସକାଳ ପାଏବା, ସ୍ୱତନ୍ତ୍ର କୋଶଳ ପ୍ରଦେଶ ସବେ ମିଶିକରି। ଅଟକି ପେଚେ ପଡ଼ବ ନାଇଁ ଆର୍ ଓଡ଼ିଶା ମିଶ୍ରଣ ଗୁଡ଼ା ନାଇଁ। ନା ହେଲେ ଓଡ଼ିଶା ରାଏଜର 100 ଭାଗନୁ 72 ଭାଗ ପଇସା ଆମର ଟାଲ, ଆମର ଚାର୍, ଆମର କେନ୍ଦୁପତର, ଆମର ମହୁଲ, ଆମର ପାଏନ୍, ଆମର ଧାନ, ଆମର ଖଣିଜ ପଇସା ଏ, ସେଥି ଓଡ଼ିଶା ଚକ୍ ଚକ୍ କରୁଛେ ଆର୍ ଆମର ଅଞ୍ଚଳ ଅନାରେ। ଓଡ଼ିଶାର ଷ୍ଟେଟ୍ ଆନ୍ଥେମରେ ଜନନୀ ସମସ୍ତଙ୍କର ଲାଗି ବନ୍ଦନୀୟ ହେଇପାରେ। ଏଇ ଆମର ଛୁଆମାନେ ଗୋପବନ୍ଧୁ ଦାସ କିଏ ବେଲେ ଜାନିଛ, ଧର୍ମପଦ କିଏ ବେଲେ ଜାନିଛ, ମଧୁସୂଦନ ଦାସ କିଏ ବେଲେ ଜାନିଛ, କିନ୍ତୁ କୁଞ୍ଜଲ ସିଂ କିଏ ବେଲେ ନାଇଁ ଜାନି, ଫଟେହ ସିଂ କିଏ ବେଲେ ନାଇଁ ଜାନି, ପୂର୍ଣ୍ଣିମା ସିଂ ବେଲେ କିଏ ନାଇଁ ଜାନି, ଗୁରବାରୀ ମେହେର କିଏ ବେଲେ ନାଇଁ ଜାନି। ଯଦି ଥାନା ପୁଲିସ କଚେରୀ ଦେଖେଇକରି ଆମର ଆନ୍ଦୋଳନକେ ସେମାନେ ଦବେଇ ନେବେ ବୋଲି ଭାବୁଛନ୍ ବେଲେ ନିଶ୍ଚିତ ଭାବେ ସେମାନେ ଝୁମରାତି ଅଛନ୍ ଆର୍ ଥଣ୍ଡା ପାଏନ୍ ଥି। ଆଉ ଯେନ୍ ଦିନ ମତେ ଯିବାର ଥିଲା, ସେହି ଦିନ ରାତି 11 ବଜେ ମତେ ଫୋନ ଆଇଲା ଯେ କି ସିଂ। ମତେ ସକାଲର 5 ବଜେନୁ ପୁଲିସ ଉଠେଇ ଆନଲା। ସମ୍ବଲପୁରୀ ଆର୍ କୋଶଲି କାଣା? ବିହାରକେ ଯାଉନ୍, ବିହାରର ଭାଷା ଭୋଜପୁରୀ ଏ, ବଟ୍ ତାକେ କାଣା କୁହାଯାଏସି? ବିହାରୀ କହୁଛି କୁହାଯାଏସି। ତ ଆପଣ ଶହୀଦ ରେଣ୍ଡୋ ମାଝୀ ସମ୍ମାନ ପାଇକରି ଯେନ୍ ରେଣ୍ଡୋ ମାଝୀ ଆମର ଲାଗି ଗୁଟେ ମହାପୁରୁଷ ଆନ୍। ଆଗକେ କୋଶଲଟା ରାଜନୈତିକ ମୁଭମେଣ୍ଟ ନେବା କେଁ? ଆମେ ସବୁ ଦଲର ସବୁ ନେତାକେ ମୁଡ଼ିଆ ମାରୁଛୁ। ସାମାନ୍ୟନୁ ସାମାନ୍ୟ କଥାଟେ ଲାଗି ତାଙ୍କୁ ହାଇକୋର୍ଟ କରବାର ଲାଗି କଟକକେ ଯିବାର ଲାଗି। ମୋଟେ ଗୁଟେ ଜିନିଷ ଶୁଇଲା ବେଲେ ବି ଦିଶି ଆର୍ ଚେତଲା ବେଲେ ବି, ଖାଇଲା ବେଲେ ବି, ସେଟା ହଉଛି ସ୍ୱତନ୍ତ୍ର କୋଶଲ ପ୍ରଦେଶ। ଦାଦା ଜୁହାର, ଆପଣଙ୍କୁ ସ୍ୱାଗତ ଆମର ପଡକାଷ୍ଟ ଶୋକେ। ଧନ୍ୟବାଦ। ତ ଆକାଶ ରମେଶ ପଣ୍ଡାରୁ କୋଶଲ ସଂଗ୍ରାମୀ ଆକାଶ ପଣ୍ଡା ଉପରେ କହିବେ ଟିକେ। ନିଶ୍ଚିତ ଭାବେ ଏଇଟା ଗୁଟେ ବହୁତ ଲମ୍ବା ଜର୍ଣ୍ଣି ଆଏ। ମୁଇଁ ଯେତେବେଲେ ଭଲ କରି ପ୍ୟାଣ୍ଟ ନାଇଁ ପିନ୍ଧି ଜାନୁଥାଇ, ମୁଇଁ ସେତ୍କି ଦିନ ଇ ମୁଭମେଣ୍ଟରେ ଅଛେ। ମାନେ ଲାଷ୍ଟ 2012-13, ମୁଇଁ ଜଷ୍ଟ ମେଟ୍ରିକ ପାସ୍ କଲା ପରଠାନୁ ମୁଇଁ ଆନ୍ଦୋଳନରେ ସାମିଲ ଅଛେ। ଆଉ ଇ ଆନ୍ଦୋଳନ ଗୁଟେ ଖାଲି ଆନ୍ଦୋଳନ ନୁହେଁସେ ଆମର ଲାଗି, ଏଇଟା ଗୁଟେ ସପନ ଏ। କୋଶଲାଞ୍ଚଲର ଲୋକଙ୍କୁ ତାଙ୍କର ହକ୍ ଅଧିକାରର ଲାଗି ଯେନ୍ ଲଢ଼େଇ ଲଢୁଛୁଁ ଗୁଟେ ସ୍ୱତନ୍ତ୍ର ରାଜ୍ୟର ଲାଗି, ପ୍ରକୃତରେ ଇ ଆନ୍ଦୋଳନ ବହୁତ ତହକ ଦେସି। ଗୁଟେ ଭିତରେ କିଛି ଅଞ୍ଚଳ ଲାଗି କରବାର ଲାଗି ଯେନ୍ ଗୁଟେ ପ୍ରୟାସ କରୁଛୁଁ, ସେ ପ୍ରୟାସକେ ବାର ବାର ଇ ଆନ୍ଦୋଳନ ଆମକୁ ଚେତାସି। ଆଉ ଆକାଶ ପଣ୍ଡାନୁ କୋଶଲ ସଂଗ୍ରାମୀ ଆକାଶ ପଣ୍ଡା ବନବାରଟା ଗୁଟେ ବହୁତ ବଡ଼ ଏଚିଭମେଣ୍ଟ ଆଏ ମୋର୍ ଲାଗି। ଆଏଜ୍ ଯେନ୍ ଜାଗାନୁ ବି ମୁଇଁ ଛିଡ଼ା ହେସି, ମତେ କୋଶଲ ଲାଗି ଲୋକ୍ ଜାନସନ୍। ମୋର୍ ନାଁ, ମୋର୍ ଗାଁ ଅପେକ୍ଷା ମତେ କୋଶଲ ଲାଗି ଲୋକ୍ ନିଜର ଆଇଡେଣ୍ଟିଫିକେସନ ମୋର୍ ଅଛେ ବୋଲି ଗୋଟେ କହେସନ୍, ସେଟା ବହୁତ ପ୍ରାଉଡ ମୋମେଣ୍ଟ ଆଏ ମୋର୍ ଲାଗି। ଆପଣ ଯେନ୍ ସଂଗ୍ରାମ କରୁଛନ୍, ଆପଣଙ୍କର କେନ୍ସି ସଂଗଠନ ଅଛେ କି ଏକଲା କରସନ୍ ଏଇଟା? ନିଶ୍ଚିତ ଭାବେ ଆପଣ ଦେଖିବେ, ବର୍ତ୍ତମାନ ବହୁତ ଗୁଡ଼ାଏ ସଂଗଠନ ଅଛି କୋଶଲ ଆନ୍ଦୋଳନରେ, ଯେନ୍ଟା କି ଭଲ୍ ବି ଆଏ ଆନ୍ଦୋଳନ ଲାଗି। ଆଉ ରିସେଣ୍ଟଲି ଗଲା ବର୍ଷ ଆମର ଗୋଟେ ସଂଗଠନ, ଗୋଟେ ଅର୍ଗାନାଇଜେସନ ତିଆର କରାଯାଇଥିଲା କୋଶଲ ମୁକ୍ତି ସେନା ବୋଲିକିରି। ଆପଣ ଦେଖିଥିବେ, କୋଶଲ ମୁକ୍ତି ସେନା ମୁଇଁ ନାଇଁ ଯାଏଁ ତାମିଲନାଡୁ କ୍ୟାମ୍ପେନ କରିଥିଲା ବହୁତ ଜାଗାରେ, ପ୍ରାୟ 200-300ଟା ମିଟିଂ ଆମେ ନିର୍ବାଚନ ସମୟରେ ଯାଇକିରି ଗାଁ ଗାଁ ମାନଙ୍କୁ କରିଥିଲୁ। ଲୋକଙ୍କର ଭିତରେ ବହୁତ ଉତ୍ସାହ ବି ଦେଖିଥିଲୁ। ଆପଣ ଦେଖିଥିବେ, ସୁଭାଷ ବୋଷଙ୍କର ଆଦର୍ଶରେ ଅନୁପ୍ରାଣିତ ହେଇକି ଗୋଟେ କ୍ୟାମ୍ପ ବି କରାହେଇଥିଲା କୋଶଲ ମୁକ୍ତି ସେନାର। ଆମେ କୋଶଲ ମୁକ୍ତି ସେନାର ସଭାପତି ହିସାବେ ମୋର ପରିଚୟ ବର୍ତ୍ତମାନ ଅଛି। ତ ଆପଣ ମାନେ ଯେନ୍ ମୁଇଁ ନାଇଁ ଯାଏଁ ତାମିଲନାଡୁ ବୋଲିକରି ଲୋକ ଅବଗତ କରୁଥିଲେ, ତାର ଷ୍ଟାର୍ଟଟା କେନ୍ତା କରିଥିଲେ, ସେ ଉପରେ ଟିକେ କହିବେ। ପ୍ରକୃତରେ ଆଉ ସେଟା କେନ୍ଥିର୍ ଲାଗି କରାହେଇଥିଲା? ନିଶ୍ଚିତ ଭାବେ ମୁଇଁ କହୁଛେ, ଏକ୍ସପ୍ଲେନ କରୁଛେ। ପ୍ରକୃତରେ ଆପଣ ଯଦି ଦେଖିବେ, ମୁଇଁ ନାଇଁ ଯାଏଁ ତାମିଲନାଡୁ ଗୋଟେ କ୍ୟାମ୍ପେନ ନାଇଁ ଥେ, ଗୋଟେ ଆୱାରନେସ୍ ଥିଲା ଇ ଅଞ୍ଚଳ ଲାଗି। ଆମର୍ ଅଞ୍ଚଳର ଲୋକ୍ ଯେନ୍ ପ୍ରକାରେ ଆମର୍ ଅଞ୍ଚଳନୁ ଏତ୍କି ସୁବିଧା ସୁଯୋଗ ଥାଇକିରି ବି ଆମର୍ ଅଞ୍ଚଳର ଲୋକ୍ ବାହାରକେ ଦାଦନ ଖଟି ଯାଉଛନ୍। ଫର ଏକ୍ସାମ୍ପଲ, ଆପଣମାନେ ଯଦି ଦେଖିବେ, ବୀରମହାରାଜପୁର ଅଞ୍ଚଳ ହେଇଗଲା, ପାଟନାଗଡ଼ ଅଞ୍ଚଳ ହେଇଗଲା, ଟିଟଲାଗଡ଼ ବେଲ୍ଟ ହେଇଗଲା, ଆହୁରି ଅନେକ ଏନ୍ତା ଅଞ୍ଚଳ ଅଛି, ଯେନ୍ ଜାଗାନୁ, ଯେନ୍ ମାଏଟ୍ନୁ କପା ଚାଷ ପ୍ରଚୁର ପରିମାଣରେ ହଉଛି, କିନ୍ତୁ ଟେକ୍ସଟାଇଲ ପାର୍କ ଯାଇକିରି ଭଦ୍ରକନୁ ବନୁଛେ, ଚୌଦ୍ୱାରରେ ବନୁଛେ। ଯେନ୍ ମାନଙ୍କର କପା ସାଙ୍ଗେ କିଛି ଲିଙ୍କ ନାଇଁନ, ଯେନ୍ ମାନେ କପା ବେଲେ କାଣା ନାଇଁ ଜାନବାର, ସେ ଅଞ୍ଚଳରେ ଯାଇକିରି ଟେକ୍ସଟାଇଲ ପାର୍କ ହଉଛେ। ଆଉ ଯେନ୍ ଅଞ୍ଚଳନୁ ହଜାର ହଜାର ଏକରରେ କପା ଚାଷ ହଉଛେ, ସେ ଅଞ୍ଚଳନୁ କେନ୍ସି ପ୍ରକାରର ସ୍କିଲ୍ ନାଇଁ ରହେବାର, ଯେନ୍ ସୂତା ମିଲ୍ ମାନେ ବି ରହୁଛେ, ସେଟାକେ ବନ୍ଦ କରି ଦିଆଯାଉଛି। ଆମର୍ ଅଞ୍ଚଳର କପା ଯାଇକିରି ତାମିଲନାଡୁର ଫ୍ୟାକ୍ଟ୍ରି ମାନକୁ ସୂତା ହେଇକିରି କପଡ଼ା ବନୁଛେ, ଆମର୍ ନିକେ ସେଟା ଫେର୍ ଏକ୍ସପୋର୍ଟ ହଉଛେ। ସେ ଚାଷୀ, ଯେନ୍ ଚାଷୀ ଘରର ପିଲା କପା ଚାଷ ସେନୁ କରୁଛେ, ସେ ଘରର ପିଲା ତାମିଲନାଡୁକେ ଦାଦନ ଖଟି ଯାଉଛେ, ଆର୍ ସେ ଅଞ୍ଚଳନୁ 10 ନୁ 12 ହଜାର ଟଙ୍କା ଲାଗି ସେ ଯାଇକିରି ସେନୁ ତାର କେତେଟା ଜାଗାରେ କାଣା ହଉଛେ, 100ଟା ନୁ ଆପଣ ଯଦି ଦେଖବେ, 80ଟା ଫିରୁଛନ୍, 20ଟା ନାଇଁ ଫିରବା। ଏଇଟା ଗୁଟେ ବହୁତ ବଡ ଚିନ୍ତା କରବାର ବିଷୟଟେ, ଆମର ଅଞ୍ଚଳର ଯୁବକ ମାନେ କେନ୍ ପରିସ୍ଥିତିକେ ଆଇଲେନ। ତ ଏନ୍ତା ବହୁତ ଗୁଡାଏ ଯେନ୍ ସମସ୍ୟା ଆମର ଅଞ୍ଚଳ ନୁ ଅଛେ, ଯୁବକ ମାନେ କେନ୍ତାକରି ଦାଦନ ନାଇଁ ଯିବେ, ଆମର ଅଞ୍ଚଳ ନୁ ରୋଜଗାର ପାଇବେ, ଆମର ଅଞ୍ଚଳର ସ୍କିଲ୍ ଡେଭଲପମେଣ୍ଟ କରାଯିବା, ଆମର ପିଲାମାନଙ୍କୁ ସ୍ଥାୟୀ ନିଯୁକ୍ତି ଦିଆଯିବା, ସେ ସବୁ ଜିନିଷକେ ନେଇକରି ଆମେ ମୁଇଁ ନାଇଁ ଯାଏ ତାମିଲନାଡୁ କ୍ୟାମ୍ପେନ୍ ଦାଦନ ପ୍ରମୁଖ ଅଞ୍ଚଳ ମାନଙ୍କୁ କରିଥିଲୁ, ଦାଦନକେ ସମସ୍ୟା ବନେଇକରି। ଯେତେବେଲେ ଗାଁ ଗାଁ ଯାଇକରି ଏଇଟା ପ୍ରଚାର କରନ୍, ସେନୁ କାଣା ରିଆକ୍ସନ ଥିଲା? ରିଆକ୍ସନ ଲୋକଙ୍କର ଭିତରେ ବହୁତ ଉତ୍ସାହ ଥିଲା, ଲୋକଙ୍କର ଭିତରେ ମାନେ ଆମର ସାଙ୍ଗେ ଭାବାବେଗ ତାଙ୍କର ଜଡ଼ିତ ରହିଥିଲା। ମୁଇଁ ପ୍ରାୟ ଆମେ ଯେନ୍ 200-300ଟା ମିଟିଂ କରିଛୁ, ବହୁତଟେ ଜାଗାନୁ ମୁଇଁ ଏନ୍ତା ଫିଲ୍ କରିଛେ, ମାନେ ମୋର୍ ସ୍ପିଚ ସରଲା ପରେ, ଆମର କ୍ୟାମ୍ପେନ୍ ସେ ଜାଗାରେ ସରଲା ପରେ, ବହୁତଟେ ଲୋକ ବସିଥାନ୍, ବହୁତଟେ ଲୋକଙ୍କର ଗ୍ୟାଦରିଂ ହୁଏ। ବିନକାରେ ଆମେ ସେ କ୍ୟାମ୍ପେନ୍ ସାରଲା ପରେ ଗୁଟେ ଗ୍ରୁପ ବସିଥିଲେ, ଆଉ ସେ ଭିତରୁ ଜଣେ ଉଠିକରି ଆଇଲେ ମୋର୍ ସ୍ପିଚ ସରଲା ପରେ, ଆଉ ସେ ମତେ ହଗ୍ କଲେ। ସେ ମତେ ହଗ୍ କରିକରି ମାନେ ତାଙ୍କର ଗୁଟେ ଇମୋସନାଲ ମୁଇଁ ସେ ଟାଇମରେ ଦେଖି ପାରୁଥିଲି। ତାଙ୍କର ମୁଣ୍ଡେ ବାଲ୍ ନାଇଁ ଥାଇ, ସେ ଲାଣ୍ଡୁ ହେଇଥିଲେ। ଆଉ ମୁଇଁ ତାଙ୍କର ଇମୋସନ ଦେଖିକରି ପଚରାଲା ପରେ ସେ ମତେ କହିଲେ, ଲାଷ୍ଟ 15 ଦିନ ହଉଛେ ମୁଇଁ ମୋର୍ ଭାଇର ଚିତାକେ ନିଆଁ ଦେଇଥିଲି। ଆଉ ସେ ବି ତାମିଲନାଡୁ ଯାଇକରି, ଦାଦନ ଯାଇକରି ମୋର୍ ଘରକେ ଆର୍ ନାଇଁ ଫିରି ପାରି। ତ ଆପଣ ଯେନ୍ କଥା ମାନେ କହୁଛନ୍, ସେ କଥା ମୋର୍ ଦିହିକେ ଭେଦି ଗଲା। ପ୍ରକୃତରେ ଏଇଟା ସତ୍ ଏ, ପ୍ରକୃତରେ ଆମର ଅଞ୍ଚଳନୁ ଏଇଟା ଗୁଟେ ବଡ ସମସ୍ୟା ଏ, ଆର୍ ଇ ସମସ୍ୟାର ସମାଧାନ ହେବାର କଥା ବୋଲିକରି ସେ ବହୁତ ସମୟ ତକ୍ ମୋର୍ ସାଙ୍ଗେ କଥାବାର୍ତ୍ତା ହେବାର ସାଙ୍ଗେ ସାଙ୍ଗେ ସେ ଇହାଦେ ବି ଫୋନ ମାଧ୍ୟମରେ ମୋର୍ ସାଙ୍ଗେ କଥାବାର୍ତ୍ତା ହେସନ୍। ଆଉ ସେ ଇ ଆନ୍ଦୋଳନରେ ଯୋଗ ଦେଇକରି ଇ ଆନ୍ଦୋଳନକେ ଆହୁରି ବଢାବାର ଲାଗି ସେନୁ ମତେ ସାହସ ଦେଇଥିଲେ। କଥାଟା ବୁଝି ପାରିଲେ ସେ? ନିଶ୍ଚିତ ଭାବେ। ଆପଣଙ୍କୁ ଆମେ ଭବିଷ୍ୟତରେ କେନ୍ ପାର୍ଟି ଚିହ୍ନରେ ଦେଖିପାରମୁ? ଭବିଷ୍ୟତର କଥା ତ ଭବିଷ୍ୟତ ଉପରେ ଛାଡ଼ମା। ପାର୍ଟି ବିଚାରଧାରା କେଭେ ମୋର୍ ମୁଡ଼କେ ନାଇଁ ଆସି। ମୁଇଁ ମୋର୍ ବାପ୍ ଅଜାନୁ ଗୁଟେ ଜିନିଷ୍ ଶିଖିଛେଁ, ସେଟା ହଉଛେ ଅନ୍ୟାୟକେ ବରଦାସ୍ତ ନାଇଁ କରବାରଟା। ଭଲେ ବେଲେ ମୁଠେ ନାଇଁ ଖାଇକରି ଶୁଇବୁ, କିନ୍ତୁ ଅନ୍ୟାୟ ଅତ୍ୟାଚାର ଯେନ୍ ଜାଗାନେ ହଉଥିବା ଆବାଜ ଉଠାବୁ ବୋଲିକରି ମତେ ସବୁବେଲେ ମୋର୍ ବାପ୍ ଅଜା ସେ ସଂସ୍କାର ଦେଇଛନ୍, ସେ ସଂସ୍କାର ଦେଇ ମୁଇଁ ଆଗକେ ବଢିଛେଁ। କେନ୍ସି ପାର୍ଟିର ସାଙ୍ଗେ ନା କାଇଲ୍ ମୋର୍ ସମ୍ପର୍କ ଥିଲା, ନା ଆଏବା ଦିନ ଥି କେନ୍ସି ସମ୍ପର୍କ ରହେବା। ଯଦି ମାଟିର୍ ଲାଗି କେନ୍ ପାର୍ଟି ହେବା ଭବିଷ୍ୟତର କଥା ଥି, ବେଲେ ମୁଇଁ ଖାଲି ମୋର୍ ମାଏଟ୍ର ଆନ୍ଦୋଳନରେ ସାମିଲ ରହେମି, ମୋର୍ ମାଏଟ୍ର କଥା କହୁଥିବାର ପାର୍ଟି ସାଙ୍ଗେ ମୁଇଁ ସାମିଲ ରହେମି, ମୋର୍ ମାଏଟ୍ର ଅଞ୍ଚଳର ଲୋକଙ୍କର ସମସ୍ୟା ସାଙ୍ଗେ ଜଡ଼ିତ ଥିବାର ପାର୍ଟି ସାଙ୍ଗେ ସାମିଲ ରହେମି। ଆପଣଙ୍କର ଘର ପରିବାର ବାବଦରେ ଟିକେ କହିବେ। ଘର ପରିବାର ଦେଖୁନ୍, ଆମେ ମାନେ ମୁଇଁ କେନ୍ସି ବଡ ଘରୁ ନାଇଁ ଆଏବା, ମୁଇଁ ଗୁଟେ ଚାଷୀ ଫ୍ୟାମିଲି ନୁ ଆଏସେ, ସିମ୍ପଲ ଚାଷୀ ଫ୍ୟାମିଲି ନୁ। ଆଉ ଆମେ ଜଏଣ୍ଟ ଫ୍ୟାମିଲିରେ ଅଛୁଁ। ମତେ ଅକବାର ଯେତେବେଲେ 2 ବରଷ ହଉଥିଲା, ମୁଇଁ ମୋର୍ ବାପାକେ ହରେଇଛେ। ମୁଇଁ ବାପା ବଲବାରଟା ବହୁତ ଜଲଦି ଭୁଲି ଯାଇଛେ। ବହୁତ କମ୍ ଟାଇମ ନୁ ମୁଇଁ ନାଇଁ ଜାନି ମୋର୍ ବାପା କାଣା ବୋଲିକିରି। ମୁଇଁ ମୋର୍ ବଡ ବାପାର କୁଲେ ବଢିଛେ। ତାଙ୍କର ଖନ୍ଦ ଉପରେ ଠିଆ ହେଇକିରି ମୁଇଁ ଦୁନିଆ ଦେଖିଛେ, ସଂସାର ଦେଖିଛେ। ଆଉ ସେ ମତେ ସବୁବେଲେ ନିଜର ପୁଅନୁ ବି ଅଧିକା ସଉକ କରିକରି ରଖିଥିଲେ। କିନ୍ତୁ ଲାଷ୍ଟ 6 ମାସ ହେଲା ସେ ବି ଛାଡିକିରି ଗଲେ। ବର୍ତ୍ତମାନ ଆମେ ଜଏଣ୍ଟ ଫ୍ୟାମିଲିରେ ଯେନ୍ ଅଛୁଁ, ବଡ ମା ଅଛନ୍, ମା ଅଛେ, ଦୁଇଟା ଦାଦା ଅଛନ୍, ଦୁଇଟା ବୋହୂ ଅଛନ୍, ତାଙ୍କର ପିଲା ଛୁଆ ଅଛନ୍, ସମସ୍ତେ ଆମେ ଗୁଟେ ଫ୍ୟାମିଲି ହେଇକରି ଲାଷ୍ଟ 40 ଇୟର୍ସ ହେଲାନ ଆମେ ଗୁଟେ ଜାଗାରେ ଅଛୁ। ଆପଣଙ୍କର ଉଦ୍ବୋଧନ ଆଉ ଗୁଟେ ବାଘର ଗର୍ଜନ ଏକା ଭଲିଆ ଲାଗ୍ସି। ତ ଆପଣଙ୍କର ସେ ଉଦ୍ବୋଧନ ଶୁନିକରି କୋଶଲ ବିରୋଧୀ ହଉନ୍ କି ସରକାର ହଉ, ତାକର ଚିନ୍ତାଧାରା କାଣା ରହେସି? ଦେଖୁନ୍, ସରକାରରେ ତ ଯେନ୍ ମାନେ ଆଏସନ୍, ନିଶ୍ଚିତ ଭାବେ ସେମାନଙ୍କର ପରିବର୍ତ୍ତନ ହେସି। କାଏଲ୍ ଯେନ୍ ମାନେ କୋଶଲ ଝଣ୍ଡା ଧରିକରି ଆମର ସାଙ୍ଗେ ଠିଆ ହଉଥିଲେ, ଆମର ସାଙ୍ଗେ କୋଶଲ କର୍ମା ବୋଲି କହୁଥିଲେ, ଆଏଜ୍ ସେମାନେ ପାୱାରକେ ଆଏଲା ପରେ ଅନେକ ଗୁଡ଼ାଏ କଥା କୋଶଲକେ ନେଇକରି କହୁଛନ୍। ସେଟା ଗୁଟେ ସିଷ୍ଟମ ଏ, ସେଟା ଗୁଟେ ପ୍ରୋସିଜିଓର ଏ। ଆମକୁ ସେଟା ବୁଝବାର୍ ଲାଗି ପଡବା ଯେ ପରମାନେଣ୍ଟଲି କିଏ କୋଶଲର କଥା ନାଇଁ କହନ୍, ସରକାରକେ ଆଏବାର୍ ତକ୍ କହେସନ୍, ସରକାରକେ ଆଏଲା ପରେ ଭୁଲି ଯାଏସନ୍। ଆଉ ନିଶ୍ଚିତ ଭାବେ ବହୁତଟେ ବାଦ ବିବାଦ ବି ସହେବାର୍କେ ପଡସି। ଆଉ କୋଶଲ ଆନ୍ଦୋଳନରେ ସାମିଲ ଥିଲା ଦିନୁ ଅନେକ ଗୁଡ଼ାଏ ପ୍ରତିବାଦ ବାଦ ସହିକରି ଆମେ ଆଇଛୁଁ। କେତେ ଜାଗାରେ ସରକାର ନାଇଁ ଥିଲା ସମୟକେ ଯେନ୍ ମାନେ ସମର୍ଥନ କରୁଥିଲେ, ଆଏଜ୍ ସରକାର ଆଏଲା ସମୟକେ ସେମାନେ କେନ୍ ପାର୍ଟିର କାମ କରୁଛେ, କେନ୍ ପାର୍ଟିର ବି ଆଏ ବୋଲିକରି ବି ଅନେକ ଗୁଡ଼ାଏ କଥାବାର୍ତ୍ତା କହେସନ୍। କିନ୍ତୁ ସେଥିର୍ ଲାଗି ଆମର କେନ୍ସି ପ୍ରକାରର ଆପତ୍ତି ନାଇଁନ କି ଭିତରେ ମନ କିଛି ଶଙ୍କା ନାଇଁନ। କାଏଁଥିର୍ ଲାଗି ବେଲେ ଢେକଲ ଖାଲି ଆମ୍ ଗଛକେ ମରା ଯାଏସି, ଲିମ୍ କି ଫଲସା ଗଛକେ କେଭେ ଢେକଲ ମରା ନାଇଁ ଯାଏ। ଆର୍ ଆମେ ଖୁସି ହଉଁ କି ଆମେ ଆମ୍ ଗଛ ଆଉ କୋଶଲ ଆନ୍ଦୋଳନ, ଆମର ଦିହିକେ ଢେକଲ ମାରଲେ ବି ଆମେ ସହେମୁ। ଆମର୍ ଅଞ୍ଚଳର ନେତା ମନ୍ତ୍ରୀ ଅନୁଗୁଳ ଡେଗି ଗଲେ କାଣା ପୂର୍ବାଞ୍ଚଳ ରହିଆସନ୍? ଏଟା ବହୁତ ଦିନର ପରମ୍ପରା, ଆଜିର ନୁହେଁସି। ବିଗତ ଦିନ ଥି ବି ଯେତ୍କି ବେଲେ ଆମର ଅଞ୍ଚଳନ ଅଲଗା ଦଲର ଶାସନ ଥିଲା, ସଭେ ତ ପ୍ରାୟ ସମସ୍ତେ ଶାସନ କରିଛନ୍, କଂଗ୍ରେସ, ବିଜେଡି, ବିଜେପି ମେଣ୍ଟ, ଦେନ୍ ବିଜେଡି, ତାରପରେ ବିଜେପି ବର୍ତ୍ତମାନ ତାର ସରକାର କରିଛେ। ଆଉ ଇ କଥା ସତ୍ ଏ ଯେ ସେମାନେ ଆମର ଅଞ୍ଚଳନୁ ଥିବାର ତକ୍ କୋଶଲର କଥା କହେସନ୍ କି ଆମର ସମସ୍ୟାର କଥା କହେସନ୍। ଅନୁଗୁଳ କ୍ରସ କରିଗଲା ପରେ ସେମାନେ ନିଶ୍ଚିତ ଭାବେ ଉପକୂଳୀୟକର ପାଏନ୍ ପବନରେ ପଡି ଯାଏସନ୍, ଆଉ ସେନିର ପାଏନ୍ ପବନ ହିସାବେ ସେମାନେ ଚଲସନ୍, ଏଥି କେନ୍ସି ପ୍ରକାରର ସନ୍ଦେହ ନାଇଁନ। ବିଗତ ଦିନ ଥି ବି ତାର ଉଦାହରଣ ମାନେ ଥିଲା, ଇହାଦେ ବି ଅଛେ, ଆର୍ ମତେ ନାଇଁ ଲାଗୁଛେ ଆଗକେ ବି ରହେବା। କୋଶଲ ଆନ୍ଦୋଳନରେ କେଭୁଁ ଆଇଲେ? ମୁଇଁ 2012-13ରୁ କୋଶଲ ଆନ୍ଦୋଳନରେ ସାମିଲ ଅଛେ। ଇହାନି କେଁ ହେଲେ ବନ୍ଦ ହେଇଯାଇଛି? କୋଶଲ ଆନ୍ଦୋଳନ ବନ୍ଦ ନାଇଁ ହେଇ। କୋଶଲ ଆନ୍ଦୋଳନ ସ୍ଲୋ ହେଇଯାଇଛି। କୋଶଲ ଆନ୍ଦୋଳନ ଇଥିର ଲାଗି ସ୍ଲୋ ହେଇଯାଇଛେ ଯେ କିଛିଟା ସମସ୍ୟା ରହିଛେ ମୁଭମେଣ୍ଟ ଭିତରେ ବି, ସେ ସମସ୍ୟାର ସମାଧାନ ନିଶ୍ଚିତ ଭାବେ ହଉଛେ। ଧୀରେ ଧୀରେ ସବୁ ଜିନିଷ କ୍ଲାରିଫିକେସନ ବି ଆସି ବସଲାନ, ଆଉ ଆନ୍ଦୋଳନ ଜୋର ହେବା, ସ୍ଲୋ ନାଇଁ ହେବା। କି ଆପଣଙ୍କର ସଂଗ୍ରାମୀ ମାନଙ୍କର ଭିତରେ ୟୁନିଟି ନାଇଁନ? ଇ କଥା ବହୁତ ଜାଗାରେ ଶୁନବାର କେ ମିଲସି, କିନ୍ତୁ ମୁଇଁ ଆପଣଙ୍କୁ ଗୁଟେ କଥା କ୍ଲିୟର କରିଦେବାର କେ ଚାହୁଁଛେ। ଇଣ୍ଡିପେଣ୍ଡେଣ୍ଟ ମୁଭମେଣ୍ଟରେ ବି ବହୁତ ଗୁଡ଼ାଏ ୱିଙ୍ଗସ୍ ଥିଲେ, ତେଲେଙ୍ଗାନା ମୁଭମେଣ୍ଟରେ ବି ବହୁତ ଗୁଡ଼ାଏ ୱିଙ୍ଗସ୍ ଥିଲେ, ଝାରଖଣ୍ଡ ମୁଭମେଣ୍ଟରେ ବି ବହୁତ ଗୁଡ଼ାଏ ୱିଙ୍ଗସ୍ ଥିଲେ। ଇଭେନ୍ ଏନ୍ତା ବି ସିଚୁଏସନ ଥିଲା କି ଯେତେବେଲେ ତେଲେଙ୍ଗାନାରେ ମୁଭମେଣ୍ଟ ଚଲୁଥିଲା, ଗୁଟେ ଗ୍ରୁପ ଜୟ ତେଲେଙ୍ଗାନା ବୋଲୁଥିଲେ, ଆଉ ଗୁଟେ ଗ୍ରୁପ ନୋ ତେଲେଙ୍ଗାନା ବି ବୋଲୁଥିଲେ। ତାରପରେ ବି ସେମାନେ ତାଙ୍କର ରାଜ୍ୟ ହାସଲ କଲେ। ତ ୟୁନିଟି ଗୁଟେ କୁଟୁମ୍ବ ଭିତରେ ନିଶ୍ଚିତ ଭାବେ, ପଲିଟିକାଲ ପାର୍ଟି ମାନକେ ବି ୟୁନିଟି ନାଇଁ ରହେବା। ୟୁନିଟିର କଥା ନୁହେଁ ସେ, ଗୁଟେ କୁଟୁମ୍ବ ଭିତରେ ନିଶ୍ଚିତ ଭାବେ କଥାବାର୍ତ୍ତା ରହେବା, ବାଦ ବିବାଦ ରହେବା। ସେ ସବୁକେ ଭୁଲିକରି ଇ ଅଞ୍ଚଳର ବୃହତ ସ୍ୱାର୍ଥ ଲାଗି ସମସ୍ତେ ଏକ ହେବେ। ମା ସମଲେଇର ଛୁଆ ହିସାବେ ଇ ଆନ୍ଦୋଳନର ଯେନ୍ ରାଏତ ଅଛେ, ସେ ରାଏତର ସକାଳ ପାଏବା, ସ୍ୱତନ୍ତ୍ର କୋଶଳ ପ୍ରଦେଶ ସଭେ ମିଶିକରି କରବା। କୋଶଲର ଇତିହାସ କାଣା? କୋଶଲର ଇତିହାସ, ଏଟା ତ ଆଜିର ଇତିହାସ ନୁହେଁ ସେ, ରାମାୟଣ କାଲନୁ ଆମର ଇତିହାସ ଅଛେ। ଯେତେବେଲେ ବି ରାମ ମହାପ୍ରଭୁର କଥା ଆଏସି, ସେତେବେଲେ କୋଶଲାଞ୍ଚଳର ଇତିହାସକେ ଲେହେଟେଇକରି ପଢା ଯାଏସି। କାଏଁଥିର୍ ଲାଗି ବେଲେ ଇଟା ତାଙ୍କର ମାମୁଁ ଘର ଏ। ଆଉ ତାହିର୍ ଲାଗି ବୋଲିକରି କାଏଁ ହେଲା ଯେ ଆନ୍ଧ୍ର ପ୍ରଦେଶନୁ ଲୋକ ଗୋଡ଼ ଧୋଇକରି ଭଞ୍ଜା ମାନଙ୍କର ପାଏନ୍ ନାଇଁ ପିଅନ୍? କାଏଁ ହେଲା ଯେ ପଶ୍ଚିମ ବଙ୍ଗାଲରେ ନାଇଁ ପିଅନ୍? କାଏଁ ହେଲା ଯେ ଓଡ଼ିଶା ଆଡ଼େ ବି ନାଇଁ ପିଅନ୍? ରାମାୟଣ ସାଙ୍ଗେ ଆମର ନିଶ୍ଚିତ ଭାବେ ଆମର ଇତିହାସ ଜଡ଼ିତ ଏ ବୋଲିକରି ଆମର ଅଞ୍ଚଳର ଲୋକ ରାମ ମହାପ୍ରଭୁକେ ନିଜର ଭଞ୍ଜା ବୋଲସନ୍ ବୋଲିକରି ଆମର ଅଞ୍ଚଳର ଭଞ୍ଜା ମାନକୁ ଗୋଡ଼ ଧୋଇକରି ପାଏନ୍ ପିଇବାର ପରମ୍ପରା ଅଛେ। ଇଟା ରାମାୟଣର ଇତିହାସର କଥା ଗଲା। ତାରପରେ ଯଦି ଆମେ କୋଶଲର ଇତିହାସକେ ଆଏମା ବେଲେ ଏଇ ମୁଭମେଣ୍ଟ 1936, 1948 ଦ୍ୱିତୀୟ ପର୍ଯ୍ୟାୟରେ ଯେତେବେଲେ ଜବରଦସ୍ତି ଆମର ଅଞ୍ଚଳର ଗଡ଼ଜାତ ମାନକୁ ବି ଓଡ଼ିଶା ପ୍ରଦେଶ ଗଠନ ହେଲା ବେଲକେ ମିଶା ଗଲା, ସେ ସମୟରେ ବି ଆମର ଗଡ଼ଜାତ ମାନେ ଡାକରା ଦେଇଥିଲେ ଯେ ପଟକି ପେଚା ପଡ଼ବ ନାଇଁ ଆର୍ ଓଡ଼ିଶା ମିଶ୍ରଣ ଲୋଡ଼ା ନାଇଁ ବୋଲି। ଗଡ଼ଜାତ କାଲ ସେ ସମୟରେ ବି ଆମର ଲୋକମାନେ ବୁଝି ପାରିଥିଲେ ଯେ ଆମର କଲଚର ଅଲଗା ଏ, ଆମର ପରମ୍ପରା ଅଲଗା ଏ, ଆମର ଭାଷା ସଂସ୍କୃତି ଅଲଗା ଏ ବୋଲିକରି। ତାରପରେ ପରେ ବି ଜବରଦସ୍ତି ମିଶାଗଲା। ତାରପରେ ପ୍ରେମରାଜ ଦୁବେ ଆଜ୍ଞା ସେ ଲିଖିତ ମାଧ୍ୟମରେ, ତାଙ୍କର କଥା ମାଧ୍ୟମରେ ଇ ଆନ୍ଦୋଳନକେ ବଢ଼ାଲେ। ପ୍ରୟାଗ ଦତ୍ତ ଯୋଶୀ ଆଜ୍ଞା, ସତ୍ୟନାରାୟଣ ବହିଦାର ଆଜ୍ଞା, ଏନ୍ତା ବହୁତ ବହୁତ ସଂଗ୍ରାମୀ କିଏ କାଗଜ କଲମ ମାଧ୍ୟମରେ, କିଏ ରୋଡ ରାସ୍ତାରେ, କିଏ ବୁଦ୍ଧିଜୀବୀ ଗହଣରେ ଇ ଆନ୍ଦୋଳନକେ ଆଗକେ ଆଗକେ ନେଇଛନ୍ ଯେ ଆନ୍ଦୋଳନ ଫାଇନାଲି ଗୁଟେ ଷ୍ଟେଜକେ ପହଞ୍ଚିଛେ। ଆଉ ହୀରାଖଣ୍ଡର ଇତିହାସ କାଣା? ହୀରାଖଣ୍ଡର ବି ଇତିହାସ ଅଛେ, ହେନ୍ତା ନାଇଁ କୁହାଯାଇ ପାରେ କି ଇତିହାସ ନାଇଁ ନ ବୋଲିକରି। କିନ୍ତୁ ଯେନ୍ ଗୁଟେ ପ୍ରୟାସ କରାଯାଉଛେ କୋଶଲ ଆନ୍ଦୋଳନକେ ବିରୋଧ କରିକରି ହୀରାଖଣ୍ଡକେ ପସେଇ ଦେବାର, ସେ ଜିନିଷଟା ଭୁଲ ଏ। କାଏଁଥିର୍ ଲାଗି ବେଲେ 1936 ମସିହା ଥି ଯେତେବେଲେ ସମ୍ବଲପୁରକେ ମିଶାଗଲା ଓଡ଼ିଶା ସାଙ୍ଗେ, ସେ ସମୟରେ ବି ଆମର ଅଞ୍ଚଳର ଲୋକମାନେ ସେଥି ଉପରେ ରିଆକ୍ଟ କରିଥିଲେ। ଆଉ ହୀରାଖଣ୍ଡର ଇତିହାସ ଥିଲା, ବାକି ସେ ଇତିହାସର ମାଧ୍ୟମରେ କୋଶଲ ଇତିହାସକେ ଢାପି ନେବାର ପ୍ରୟାସଟା ଠିକ ନୁହେଁ ସେ। ସମ୍ବଲପୁରରେ କେତେଟା ସଂଗଠନ ଅଛନ୍, ଯେନ୍ ମାନେ କି କୋଶଲକେ ବିରୋଧ କରୁଛନ୍, ତ ସେମାନେ ଆମର ସରକାରର ଆନ୍ କି ପୂର୍ବାଞ୍ଚଲର ଆନ୍? ମୁଇଁ ଫେର୍ ଥରେ କହୁଛେ ଆପଣଙ୍କୁ ଯେ ତେଲେଙ୍ଗାନାରେ ଜୟ ତେଲେଙ୍ଗାନା ବୋଲୁଥିଲେ ଲୋକ, ନୋ ତେଲେଙ୍ଗାନା ବୋଲୁଥିଲେ। ଠିକ ସେନ୍ତା ସ୍ଥିତି ଏ। କିଛିଟା ଲୋକ ଆନ୍, ଆମର ଲୋକ ଆନ୍, ସେମାନଙ୍କର ଭିତରେ ବି କୋଶଲ ପ୍ରତି ସମ୍ମାନ ଅଛେ, କିନ୍ତୁ କିଛି କାରଣବଶତଃ କିଛି ଲୋକଙ୍କର ଚକ୍ରାନ୍ତରେ ସେମାନେ ଇ ପ୍ରୟାସଟା କରୁଛନ୍। ଇ ପ୍ରୟାସ କେଭେ ବି ମା ସମଲେଇ ସଫଳ ହେଇ ନାଇଁ ଦିଏ। କାଏଁ କରି ଇଟା 2 କୋଟି ଲୋକଙ୍କର ଆଶା ବିଶ୍ୱାସର ଲଢ଼େଇ ଏ, 2 କୋଟି ଲୋକଙ୍କର ହକ୍ ଅଧିକାରର ଲଢ଼େଇ ଏ। 2 କୋଟି ଲୋକ ଯେନ୍ ସପନ ମିଶିକରି ଦେଖିଛନ୍, ସେ ସପନକେ କିଛି ମୁଷ୍ଟିମେୟ ଲୋକ ଅଟକାବାରଟା ସହଜ କଥା ନୁହେଁ ସେ, ନା ଅଟକେଇ କାଏଲ ପାରିଥିଲେ, ନା ଆଗକେ ଅଟକେଇ ପାରବେ। ଆମର୍ ଅଞ୍ଚଳରେ ଏତ୍କି ସବୁ ସୁବିଧା ଥାଇକରି ଫିର୍ ବି ଆମେ କାଏଁ ହେଲେ ଅବହେଳିତ? ଆମର୍ ଅଞ୍ଚଳରେ ବହୁତ ଗୁଡ଼ାଏ ଜିନିଷ ଅଛି, କିନ୍ତୁ ତାର୍ ପରେ ବି ଆମର୍ ଅଞ୍ଚଳ ଅବହେଳିତ ଏ। ଏଟା ସତ୍ କଥା ଏ। ଆଉ ଆପଣମାନେ ଯଦି ଦେଖିବେ, ଇଚ୍ଛା ଶକ୍ତିର ଅଭାବ ରହିଛେ। ଏଥିରେ କାର୍ ଭୁଲ୍ ରହୁଛେ? ଆମର୍ ଭୁଲ୍ ରହୁଛେ, ନା ବିଧାୟକମାନଙ୍କର ଭୁଲ୍ ରହୁଛେ, ନା ସରକାରର ଭୁଲ୍ ରହୁଛେ? ନିଶ୍ଚିତ ଭାବେ ସରକାରର ବିଫଳତା ରହିଛେ। ଆମର୍ ଅଞ୍ଚଳର ଲୋକ ସରଳ, ଆମର୍ ଅଞ୍ଚଳର ଲୋକ ନିରୀହ। ଆମର୍ ଅଞ୍ଚଳର ଲୋକକୁ ଯେନ୍ତା ଯେ କିନ୍ଦ୍ରାସି, ସେମାନେ ହେନ୍ତା କିନ୍ଦ୍ରି ଯାଏସନ୍। ବଲିକରି ଆଏଜ୍ ଆମର ଇ ଅବସ୍ଥା ଏ। ନା ହେଲେ ଆଏଜ୍ ଆମର ନୁ ହୀରାକୁଦ ଥାଇକରି ଆମର ଅଞ୍ଚଳର ଏନ୍ତା ଗାଁ ମାନକେ ଅଛେ, ଏବଂ ମୋର ଅଞ୍ଚଳ ବରଗଡ଼ ଜିଲ୍ଲା ଭଟଲି ନିର୍ବାଚନ ମଣ୍ଡଳୀର ସୋହେଲା ବ୍ଲକର ଜାମ ଛାପର ବୋଲି ଗୁଟେ ଗାଁ ଅଛେ, ଯେନୁ 5 ଦିନ ତକ ଲାଇନ କଟି ଯାଇଥିଲା, ଅନ୍ଧାରେ ଥିଲେ ସେମିତି, ହୀରାକୁଦ ଆମର ନୁ ଥାଇକରି। ତ ନିଶ୍ଚିତ ଭାବେ ଇଚ୍ଛା ଶକ୍ତିର ଅଭାବ ରହିଛେ, ଆମର ଅଞ୍ଚଳର ଜନପ୍ରତିନିଧି ମାନଙ୍କର ଇଚ୍ଛା ଶକ୍ତିର ବି ଅଭାବ ରହିଛେ। ଆମର ଅଞ୍ଚଳର ଯୁବକ ମାନଙ୍କର ସ୍କିଲ୍ ଡେଭଲପମେଣ୍ଟକେ ବି ଅଟକା ଯାଇଛେ। ଆମର ଅଞ୍ଚଳର ଯୁବକ କାଣା, ମାନେ ସ୍କିଲ୍ ତାଙ୍କର ପାଖେ ନାଇଁ ନ, କିନ୍ତୁ ସେ ସ୍କିଲ୍‌କେ ଡେଭଲପ ନାଇଁ କରାଯିବାର ଜାନି ବୁଝିକରି। ଆମର ଅଞ୍ଚଳର ଲୋକଙ୍କୁ ମାନେ ଇହାଦେ ବି ଆପଣ ମାନେ ଯାଉନ୍ ଦେଖବେ, ତାମିଲନାଡୁ ନୁ ଏତ୍କିଟେ ଆମର ଅଞ୍ଚଳ ଲୋକ ଅଛନ୍ ଯେ ମିନି ପଶ୍ଚିମ ଓଡ଼ିଶା କହିଲେ ବି କେନ୍ସି ପ୍ରକାରର ଭୁଲ ନାଇଁ ହୁଏ। କାଏଁଥିର୍ ଲାଗି? ତାଙ୍କର ପାଖେ ସ୍କିଲ୍ ନାଇଁ ନ। ହେ ସ୍କିଲ୍‌କେ ଇ ଜାଗାରେ ବ୍ୟବହାର କାଁ କରି ନାଇଁ କରାଯିବା? ଇ ଅଞ୍ଚଳର ଯୁବକ ମାନଙ୍କୁ ଇ ଜାଗାରେ ନିଯୁକ୍ତି କାଏଁଥିର୍ ଲାଗି ନାଇଁ ଦିଆଯିବା? ଇ ସବୁଥିର୍ ଭୁଲ ଲାଗି ଆଜ୍ ଆମର ଅଞ୍ଚଳ ଅବହେଳିତ ରହିଛେ। ନା ହେଲେ ଓଡ଼ିଶା ରାଜ୍ୟର 100 ଭାଗ ନୁ 72 ଭାଗ ପଇସା ଆମର ଟାଲ, ଆମର ଚାର୍, ଆମର କେନ୍ଦୁପତର, ଆମର ମହୁଲ, ଆମର ପାଏନ୍, ଆମର ଧାନ, ଆମର ଖଣିଜ ପଇସା ଏ, ସେଥି ଓଡ଼ିଶା ଚକ୍ ଚକ୍ କରୁଛେ ଆର୍ ଆମର ଅଞ୍ଚଳ ଅନାରେ ହେଇକି ବସିଛେ। ଆଗରୁ ଯେତ୍କି ଇଣ୍ଡଷ୍ଟ୍ରି ଥିଲା, ଇହାଚିନି ସେତ୍କି ଅଛି କି ବଢଲାନ ଫେର୍? ଇଣ୍ଡଷ୍ଟ୍ରି ବଢିଛେ, ଇଣ୍ଡଷ୍ଟ୍ରି ବଢିଛେ, କିନ୍ତୁ ଲୋକଙ୍କର ରୋଜଗାର ନାଇଁ ବଢି। ଇଣ୍ଡଷ୍ଟ୍ରି ବଢିଛେ, ଆମର ଲୋକଙ୍କର ଜାଗା ଯାଇଛେ, ଆମର ଲୋକ ବିସ୍ଥାପିତ ହେଇଛନ୍। ରୋଜଗାର କାଁ ହେଲେ ନା ବଢି? ମୁଇଁ ସେଇ କଥା କହୁଛେ, ଆମର ଅଞ୍ଚଳନୁ ରୋଜଗାର ଆମର ଲୋକଙ୍କୁ ଦିଆ ନାଇଁ ଯିବାର। ଆମର ଅଞ୍ଚଳନୁ ଯେତେବେଲେ ବି ଗୁଟେ ଇଣ୍ଡଷ୍ଟ୍ରି କରାଯାଉଛେ, ଆମର ଅଞ୍ଚଳର ଲୋକଙ୍କର ଜାଗା ନିଆଯାଉଛେ, ଆମର ଅଞ୍ଚଳର ଲୋକ ବିସ୍ଥାପିତ ହଉଛନ୍, ଆମର ଅଞ୍ଚଳର ଲୋକ ପଇସା ନାଇଁ ପାଇବାର। କିନ୍ତୁ ଯେତେବେଲେ ଚାକରିର କଥା ଆଏବା, ବିହାର, ଗୁଜରାଟ ନୁ ଆସିକରି, ପୂର୍ବ ଓଡ଼ିଶା ନୁ ଆସିକରି ଇନୁ ଚାକରି କରୁଛନ୍, ସାମାନ୍ୟ ପିଅନ ପୋଷ୍ଟ ବି ଆମର ପିଲା ସେନୁ ଯୋଗ୍ୟତା ନାଇଁ ପାଇବାର, କ୍ୱାଲିଫାଏ ନାଇଁ କରି ପାରବାର। କାଏଁଥିର୍ ଲାଗି? ନିଶ୍ଚିତ ଭାବେ ଆମର ଅଞ୍ଚଳର ଲୋକଙ୍କୁ ହେଲୁଆ ଦେଖୁଛନ୍, ନିଶ୍ଚିତ ଭାବେ ଆମର ଅଞ୍ଚଳର ଲୋକଙ୍କୁ ହଲକା ଦେଖୁଛନ୍ ବୋଲିକିରି ଆଜି ସବୁ ହଉଛେ। ନାହେଲେ ଝାରସୁଗୁଡ଼ା ବାଗିର ଏରିଆର ପିଲା କାଏଁ ହେଲା ଯେ ବାହାରକେ ଯାଇକିରି କାମ କରତେ? ରାଜନଗରର ପିଲା କାଏଁ ହେଲା ଯେ ଯାଇକିରି କାମ କରତେ? କେବଳ ଓ କେବଳ ଆମର ଅଞ୍ଚଳର ଲୋକଙ୍କୁ ଭୁଆଁ ବୁଲା ଯାଉଛି, ଆର୍ ଦୁଇ ନମ୍ବର ଜିନିଷ କିଛି ନାହିଁ। ଆପଣ ଆଉ ଗୁଟେ ଜନ ଜାଗରଣ ଯାତ୍ରା ବୋଲି ଗୁଟେ ଗାଁ ଗାଁ ଯାଇକରି ପ୍ରଚାର କରୁଥିଲେ, ତାର ଉପରେ ଟିକେ ବିସ୍ତାର ରୂପେ କହିବେ। ଜନ ଜାଗରଣ ଯାତ୍ରା ଆମେ 2016ରୁ ଷ୍ଟାର୍ଟ କରିଥିଲୁ। ସମସ୍ତେ ୟୁନାଇଟେଡଲି ସେଟା କରିଥିଲୁ। ଆଉ ସବୁ ଗାଁକେ ପ୍ରାୟ ପ୍ରାୟ ଆମେ ପହଞ୍ଚିଥିଲୁ। ଝାରସୁଗୁଡ଼ାରେ ହେଇଥିଲା, ସୁନ୍ଦରଗଡ଼ରେ ହେଇଥିଲା, ବରଗଡ଼ରେ ହେଇଥିଲା, ବଲାଙ୍ଗୀରରେ ହେଇଥିଲା। ଆଉ ସେ ଟାଇମରେ ଆମେ ହେତ୍କି ମେଚ୍ୟୁର ନାଇଁ ଥିଲେ ବି ଲୋକଙ୍କର ପାଖକେ ଯେନ୍ ମେସେଜଟା ପଠାବାର କଥା, ସେ ମେସେଜ ଆମେ ପହଞ୍ଚେଇ ପାରିଥିଲୁ। ଯେନ୍ଥିର୍ ପରିଣାମ ମୁଇଁ ଆପଣଙ୍କୁ ଆଜ୍ କହିଦେବାର୍କେ ଚାହୁଁଛେ, 2017ରେ ଯେତେବେଲେ ପଞ୍ଚାୟତ ନିର୍ବାଚନ ହେଲା, ଏତ୍କି ଜୋର ସେ ମୁଦ୍ଦା ମାନେ ରାଇଜ କରିଥିଲା, ଏତ୍କି ଜୋର ଲୋକ ସେ ମୋମେଣ୍ଟରେ ରିଭଲ୍ୟୁସନାରୀ ସ୍ପିରିଟ ଆଣିଥିଲେ, ଭାବି ବି ନାଇଁ ପାରତେ ଭାରତୀୟ ଜନତା ପାର୍ଟି ହେତ୍କି ପରିମାଣରେ ଇ ଅଞ୍ଚଳରୁ ତାର ଜିଲ୍ଲା ପରିଷଦ ମାନେ ଜିତିକରି ଯାଇଥିଲା, କେବଳ ଓ କେବଳ ସେ ମୁଭମେଣ୍ଟର ପ୍ରଭାବ ଲାଗି। କିନ୍ତୁ ଆଜ୍ ସେମାନେ ସରକାରକେ ଆଇଲା ପରେ କୌଶଲ ସେମାନଙ୍କୁ ଅଲଗା ଲାଗୁଛି। ଆଜକାଲି ଯୁବକ ମାନେ ତ ଭିନ୍ ଭିନ୍ ଦଲେ ସାମିଲ ହେଇକିରି ଅଛନ୍, ତ ଯେନ୍ ଯାଇକିରି ବୁଝଉଥିଲେ ସେତ୍କି ବେଲେ କେନ୍ ହିସାବେ ସେ କଥାକେ ନଉଥିଲେ? ଆମେ ଯେତେବେଲେ ବି ଯାଇଛୁ, ମାଟିର କଥା କହିଛୁ, ଅଞ୍ଚଳର ସମସ୍ୟାର କଥା କହିଛୁ, ଲୋକଙ୍କର ସମସ୍ୟାର କଥା କହିଛୁ। କୋଶଲ ରାଏଜ ହେଲା ପରେ ଆମର ଅଞ୍ଚଳର କାଣା ବିକାଶ ହେଇପାରବା, କୋଶଲ ରାଏଜ ହେଲା ପରେ ଆମର ଅଞ୍ଚଳର କେନ୍ କେନ୍ ଜିନିଷର ପରିବର୍ତ୍ତନ ହେଇପାରବା, ଇ ସବୁ ଜିନିଷ ଆମେ ତାଙ୍କର ଆଗରେ ରଖିଥିଲୁ। ଆଉ ସେମାନେ ସେ କଥାକେ ଗ୍ରହଣ କରିଥିଲେ ଏବଂ ଗ୍ରହଣ କଲା ପରେ ତାକର ଫଲାଫଲ, ଯେହେତୁ କୋଶଲ ଆନ୍ଦୋଳନରେ କେନ୍ସି ପଲିଟିକାଲ ପାର୍ଟି ନାଇଁ ନ, ସେଥିର ମାଇଲେଜଟା ଭାରତୀୟ ଜନତା ପାର୍ଟି ସେ ଟାଇମରେ ନେଇଥିଲା। ଆପଣଙ୍କ ଲାଇଫରେ କୋଶଲ ମୁଭମେଣ୍ଟ କଲା ବେଲେ ଗୁଟେ ଅଭୁଲା ସ୍ମୃତିଟେ କହିବେ। କୋଶଲ ମୁଭମେଣ୍ଟ ଟାଇମରେ ବହୁତ ଗୁଡ଼ାଏ ଜିନିଷ ଅଛି, ବହୁତଟେ ଅଭୁଲା ସ୍ମୃତି ଅଛି। କିନ୍ତୁ ଏନ୍ତା ବହୁତଟେ ଜିନିଷ ଅଛି, ଯେନ୍ତା ଆମେ ଆଠମଲ୍ଲିକ ଯାଇଥିଲୁ, କଳାହାଣ୍ଡି ଯାଇଥିଲୁ। କେନ୍ସି ବି ଜାଗାରେ ମାନେ ଆପଣ ଦେଖିବେ କଳାହାଣ୍ଡିରେ ଗୁଟେ ବସ୍ ଷ୍ଟାଣ୍ଡ ଅଛି ବଢିଆ, ସେ ଜାଗାରେ ଆମେ ଅଟକିଥିଲୁ। ଆଉ ସେନୁ ଗୁଟେ ଟିମଟେ ଚାଲିକିରି ଆଉଥିଲେ, ମାନେ ପିଲାମାନଙ୍କର, ପିଲା ବୟସିଆଟା। ମୁଇଁ ନାଇଁ ଜାନି ସେମାନଙ୍କୁ, ବଟ୍ ସେମାନେ ଆସିକିରି ମୋର୍ ପାଖେ ବସିଥିଲେ, ଏକଦମ ମତେ ହ୍ୟାଣ୍ଡସେକ୍ କରିକିରି ମୋର୍ ସାଙ୍ଗେ କଥାବାର୍ତ୍ତା ହେଇଥିଲେ କି ନାଇଁ ଦାଦା, ଆମେ ଦେଖସୁଁ ସବୁ ତ ଆପଣଙ୍କର ଜିନିଷ, ଆଉ ଆମେ ମାନେ ଏଥିରେ ଇନଭଲଭ ହେବାର୍ ଲାଗି ଚାହୁଁଛୁ, ଆଉ ଆପଣ ମାନେ ଆମକୁ ଏଥିରେ ଇନଭଲଭ କରଉନ୍ ଆଉ ମୁଭମେଣ୍ଟକେ ରାଇଜ କରାମା ବୋଲିକିରି। ଏନ୍ତା ବହୁତଟେ ଜିନିଷ ଅଛେ, ଯେନ୍ଟା କି ସାମ୍ବାଦିକ ଭବନରେ ଯେତେବେଲେ ହେଇଥିଲା ମିଟିଂ, କଟ୍ଟି ଭେଙ୍କଟ ସ୍ୱାମୀ ଆସିଥିଲେ ତେଲେଙ୍ଗାନାରୁ, ଯେ କି ତେଲେଙ୍ଗାନା ମୁଭମେଣ୍ଟକେ ଲିଡ୍ କରୁଥିଲେ, ଏବଂ ମୋର୍ ମାର ଦିହି ବହୁତ ସିଭିୟର ଖରାପ ଥିଲା। ସେ ଆଡମିଟ ଥିଲା ସାଇକୃପାରେ, ତାର ଗୁଟେ ଅପରେସନଟେ କରବାର ଥିଲା, ତାର ଦିହି ଖରାପ ଥିଲା। ବଟ୍ ସେ ଟାଇମରେ ବି ମୁଇଁ ଯାଇକିରି ତାର କାନ ପାଖକେ ଯେତେବେଲେ କହିଥିଲି ମୋର ମାକେ କି ନାଇଁ, ଏନ୍ତା ଏନ୍ତା କଥା ଏ ମା, ମୁଇଁ ଗୁଟେ ଦିନ ଯାଇକିରି ବଲାଙ୍ଗୀରରୁ ଆସି ପାରମି କେଁ ବୋଲିକିରି, ସେ ସମୟରେ ବି ସେ ମତେ ହସି ହସି କରି ଇ ମୋମେଣ୍ଟକେ ପଠେଇଥିଲା। ତ ଇତାର ନୁ ବଡ କଥା ମୋର ଲାଗି ଆର୍ କାଣା ହେଇପାରେ ଯେ? ଆଉ ଇଟା ଆମର ଅଞ୍ଚଳର ଆକ୍ଚୁଆଲି ସଂସ୍କୃତି ବି ଏ। ଆମର ଅଞ୍ଚଳର ସଂସ୍କୃତି ଇଟା ଏ କି ଯେତେବେଲେ ଇଂରେଜ ମାନଙ୍କର ବିରୁଦ୍ଧରେ ଆମର ଅଞ୍ଚଳର ଲୋକ ଲଢେଇ ଲଢୁଥିଲେ, ଯେତେବେଲେ ଆମର ଅଞ୍ଚଳର ଗଡ଼ଜାତ ମାନେ, ଆମର ଅଞ୍ଚଳର ଜମିଦାର ମାନେ ଲଢେଇ କରୁଥିଲେ, ସେ ସମୟରେ ବି ତାକର ମା ମାନେ ସେ ପିଲାମାନଙ୍କୁ ତିଲକ କରିକିରି ଯୁଦ୍ଧ କ୍ଷେତ୍ରକେ ପଠଉଥିଲେ। ଆଉ ସେ କଳା ସଂସ୍କୃତି ଆମର ଅଞ୍ଚଳର ଆଏ ବୋଲିକରି ମୁଇଁ ଗର୍ବିତ ଆଏ ମୋର ମା ଲାଗି ଯେ ସେ ବି ମତେ ସେ ଭାବନା ହିସାବେ ଦେଖସି ବୋଲି। ଆପଣଙ୍କର ପରିବାର ବହୁତ ସପୋର୍ଟ କରସନ୍? ନିଶ୍ଚିତ ଭାବେ ସମର୍ଥନ କରସନ୍। ବିନା ତାଙ୍କର ସମର୍ଥନରେ ତ ଏତ୍କି ଦୂର ପହଞ୍ଚିବାଟା ମୁସ୍କିଲ ଆଏ। ଓଡ଼ିଶାର ଷ୍ଟେଟ୍ ଆନ୍ଥମରେ କାଏଁ ହେଲେ ପଶ୍ଚିମ ଓଡ଼ିଶାର ଆମର କିଛି ନାଁ ନାଇଁନ କିମ୍ବା କିଛି ଆମର ବୀରମାନଙ୍କର ନାଁ ନାଇଁନ? ଯେହେତୁ ସେଟା ଓଡ଼ିଶାର ଷ୍ଟେଟ୍ ଆନ୍ଥମ ଏ, ସେଠି ଆମର ଅଞ୍ଚଳର ଲୋକଙ୍କୁ ସେମାନେ ସାମିଲ ନାଇଁ କରୁଁ ବୋଲିକିରି ଚିନ୍ତା କରିଛନ୍। ଆଉ ଉତ୍କଳ ଶବ୍ଦଟା ଯେନ୍ ସେଠି ବ୍ୟବହାର କରିଛନ୍, ଲକ୍ଷ୍ମୀକାନ୍ତ ମହାପାତ୍ର ହଉଛନ୍ ଉତ୍କଳ ବେଲ୍ଟ। ତ ସେ ନିଶ୍ଚିତ ଭାବେ ତାଙ୍କର ମାଟି ପ୍ରେମ ସେଠି ଦେଖେଇଛନ୍। ଆଉ ଉତ୍କଳ ଶବ୍ଦକେ ନେଇଛନ୍, ଆଉ ତାଙ୍କର ଅଞ୍ଚଳର ଯେନ୍ ଜାଗା ମାନେ ଅଛି ସେ ଜାଗାକେ ନେଇଛନ୍। ତ ସେଠି ଆମର ଆପତ୍ତି ନାଇଁନ। ସେମାନେ ତାଙ୍କର ଷ୍ଟେଟ୍ ଆନ୍ଥମରେ ଯେନ୍ଟା ରଖଲେ, ଯେନ୍ଟା ଇଚ୍ଛା କଲେ ସେମାନେ ରଖଲେ, ସେଟା ଆମର ଷ୍ଟେଟ୍ ଆନ୍ଥମ କେବେ ନାଇଁ ହେଇପାରେ। ଜନନୀ ସମସ୍ତଙ୍କର ଲାଗି ବନ୍ଦନୀୟ ହେଇପାରେ, ଆଉ ବନ୍ଦନୀୟ ଆଏ ବି। ଜନନୀ ସମସ୍ତଙ୍କର ଲାଗି ବନ୍ଦନୀୟ ହେଇପାରେ, ତାକର ଲାଗି ଉତ୍କଳ ହେଲେ ଆମର ଲାଗି କୋଶଲ ଏ। ସ୍କୁଲର ପାଠ୍ୟକ୍ରମରେ ବି ଆମର କେନ୍ସି ବୀରମାନଙ୍କର ଉଲ୍ଲେଖ ନାଇଁ କରାଯାଏ। ବାରମ୍ବାର ଇ କଥା ଆମେ ଉଠାତେ ଆସିଛୁ। ଭାରତର ସ୍ୱାଧୀନତା, ମୁଇଁ ସବୁ ଜାଗାରେ ମୋର ସ୍ପିଚରେ ବି ରଖ୍ସି, ଭାରତର ସ୍ୱାଧୀନତା ସଂଗ୍ରାମ ଇତିହାସ ଥି ଯଦି କେନୁ କୁଟୁମ ଗୁଟେ ଯାଇକିରି ଶହୀଦ ହେଇଯାଇଛନ୍ ବେଲେ ସେଟା ହଉଛନ୍ ଘେଁସ ଜମିଦାର ମାଧବ ସିଂ ପରିବାର। କିନ୍ତୁ ଦୁଃଖର କଥା ଏ, ଆଏଜ୍ ଆମର ଛୁଆମାନେ ଗୋପବନ୍ଧୁ ଦାସ କିଏ ବେଲେ ଜାନିଛନ୍, ଧର୍ମପଦ କିଏ ବେଲେ ଜାନିଛନ୍, ମଧୁସୂଦନ ଦାସ କିଏ ବେଲେ ଜାନିଛନ୍, କିନ୍ତୁ କୁଞ୍ଜଲ ସିଂ କିଏ ବେଲେ ନାଇଁ ଜାନି, ହଟେ ସିଂ କିଏ ବେଲେ ନାଇଁ ଜାନି, ପୂର୍ଣ୍ଣିମା ସିଂ ବେଲେ କିଏ ନାଇଁ ଜାନି, ଗୁରବାରୀ ମେହେର କିଏ ବେଲେ ନାଇଁ ଜାନି। ଇଟା ପ୍ରକୃତରେ ଦୁଃଖର କଥା ଏ। ଆଉ କାଲକେ ରାଜ୍ୟ ହେଲା ପରେ ନିଶ୍ଚିତ ଭାବେ ଆମର ଅଞ୍ଚଳର ବୀର ମାନଙ୍କର ଗାଥା ଆମର ପିଲା ଛୁଆ ପଢବେ, ଆଉ ଗୁଟେ ବୀର ଇତିହାସ ନୁ ଆମେ ଆଇଛୁଁ ବୋଲିକିରି ନିଜକେ ପ୍ରାଉଡ ବି ଫିଲ୍ କରବେ। ଇଟା ଜାନି ବୁଝିକରି ଲୁକାବାର ଚେଷ୍ଟା ଚାଲିଛେ କେଁ? ନିଶ୍ଚିତ ଭାବେ। ଆମର ଇତିହାସକେ ନା ସେମାନେ କାଏଲ ସମ୍ମାନ ଦେଇଥିଲେ, ନା ଆଏଜ୍ ଦଉଛନ୍। ଆମର ଇତିହାସକେ ଜାନି ବୁଝିକରି ଲୁକେଇଛନ୍। କାଏଁଥିର୍ ଲାଗି ବେଲେ ତାକର ନୁ ବଡ ଇତିହାସ ଆମର ଇତିହାସ ଏ, ତାକର ନୁ ମହାନ ଇତିହାସ ଆମର ଇତିହାସ ଏ, ଆମରଟା ବୀର ଇତିହାସ ଏ, ଆମର ବଜା ନୁ ବୀର ଏ। ଆମର ଯେତେବେଲେ ଲଢେଇ କରବାର ଲାଗି ଇଂରେଜ ମାନଙ୍କର ସାଙ୍ଗେ ବାହାରୁଥିଲେ ଆମର ଅଞ୍ଚଳର ସଂଗ୍ରାମୀ ମାନେ, ସେତେବେଲେ ବି ବୀର ମୁହୁରୀ ବାଜୁଥିଲା ଆର୍ ସେମାନେ ଯାଉଥିଲେ। ତ ନିଶ୍ଚିତ ଭାବେ ଆମର ଇତିହାସକେ ଲୁକେଇଛନ୍, ତାଙ୍କର ଇତିହାସକେ ବଡ ଦେଖାବାର ଲାଗି। କିନ୍ତୁ ସମିଆ ଆଏଲାନ, ସତ୍ ବହୁତ ଦିନ ତକ୍ ଲୁକି କରି ରହି ନାଇଁ ପାରେ। ଆମର ଅଞ୍ଚଳର ଇତିହାସ, ଆମର ଅଞ୍ଚଳର ବୀର ମାନଙ୍କର ଇତିହାସ ଆମର ପିଲା ଛୁଆ ପଢବେ। ଇହାଦେ ଦେଖବାର୍କେ ମିଲୁଛେ କି କେନ୍ସି ରାଜନୈତିକ ସମାବେଶ ଆଗନୁ କୋଶଲ ସଂଗ୍ରାମୀମାନଙ୍କୁ ଆରେଷ୍ଟ କରିଦଉଛନ୍। ତ ତାର୍ ଆରେଷ୍ଟ କରବାର ଦ୍ୱାରା କାଣା ଆପଣଙ୍କର କୋଶଲ ମୁଭମେଣ୍ଟ ଦବି ଯାଉଛି? ଇଟା ଗୁଟେ ଷଡ଼ଯନ୍ତ୍ର ଏ, ଗୁଟେ ଡରାବାର ପ୍ରୟାସ କରୁଛନ୍। ଯେନ୍ ମାନେ ବି କୋଶଲ ଆନ୍ଦୋଳନରେ ଅଛନ୍, ରାତି ଅଧରାତି ବି ଯାଇକିରି ବହୁତେ ଜାଗାରେ ମୁଇଁ ଶୁନୁଛେଁ, ସେମାନଙ୍କୁ ଅନା ଯାଉଛେ, ଯେନ୍ଥିରେ କି କିଛି ଦରକାର ଆବଶ୍ୟକତା ନାଇଁନ। ଆଉ ଯଦି ସରକାର ଲୋକଙ୍କର ସରକାର ଏ, ସରକାର ଯଦି ଲୋକ ମାନଙ୍କର ଲାଗି ଏ, ବେଲେ ସେ ସରକାର ଯଦି ସେନକେ ଆଇଲା ଭିତରେ ଆମର ଅଞ୍ଚଳର ଲୋକଙ୍କୁ, ଆମର ଅଞ୍ଚଳର ସଂଗ୍ରାମୀ ମାନଙ୍କୁ ଉଠା ଯାଉଛେ, ବେଲେ ସେ ଲୋକଙ୍କର ସରକାର ଭିତରେ ସେ ଲୋକ ମାନେ ଆମର ମାନେ ଯେନ୍ ଲୋକ ଭିତରେ ଆମର ଅଞ୍ଚଳର ସେ ଯୁବକ ମାନେ ନାଇଁ ଆଇବାର। ଏଇଟା ଯଦି ଲୋକର ସରକାର ଏ, ବେଲେ କାଏଁଥିର୍ ଲାଗି ପ୍ରୟାସ କରାଯାଉଛେ? କେବଳ ଓ କେବଳ ଥାନା, କୋର୍ଟ, କଚେରୀ ଦେଖେଇକରି ଡରେଇ ନେବାର ଯେନ୍ ପ୍ରୟାସ କରୁଛନ୍। କିନ୍ତୁ ମୁଇଁ ଫେର୍ ଥରେ କହୁଛେ, ଭୁଲ କରୁଛନ୍। ଯଦି ଥାନା, ପୁଲିସ, କଚେରୀ ଦେଖେଇକରି ଆମର ଆନ୍ଦୋଳନକେ ସେମାନେ ଦବେଇ ନେମୁ ବୋଲି ଭାବୁଛନ୍, ବେଲେ ନିଶ୍ଚିତ ଭାବେ ସେମାନେ ଝୁମରାତି ଅଛନ୍ ଆର୍ ଥଣ୍ଡା ପାନି ଥି ମୁହଁ ଧୋଇବାର କଥା। ଯେ ନୂଆ ଯୁବପିଢ଼ି ମାନେ ଆନ୍ଦୋଳନକେ ଆବାର୍ ଚେଷ୍ଟା କରୁଛନ୍, ଇଟା ଦେଖିକରି ଦୁଇ ପାହା ପଛକେ ଘୁଚି ଯାଉଛନ୍ କେଁ? ନାଇଁ, ସ୍ପିରିଟ ତ କାହାରିର୍ ହେନ୍ତା କିଛି ନାଇଁ କମବାର୍, କିନ୍ତୁ ଗୁଟେ ଯେନ୍ ଡରର ମାହୋଲ ବନା ଯାଉଛେ, କିଛିଟା ଯୁବକ ମୁଇଁ ଆକ୍ସେପ୍ଟ କରମି ଯେ ସେମାନେ ଭୟଭୀତ ଆନ୍, କିନ୍ତୁ ହେନ୍ତା ଡରେଇ ଧମକେଇ କରି କେନ୍ସି ଆନ୍ଦୋଳନକେ କେବେ ବନ୍ଦ କରି ଦିଆ ନାଇଁ ଯାଏ। ଇହାଦେ ବି ଆପଣ ଦେଖବେ ଯେନ୍ ଅଣ୍ଡର କରେଣ୍ଟ ସବୁ ଗାଁରେ ଅଛେ, ସବୁ ଯୁବକ ମାନଙ୍କର ଭିତରେ ଅଛେ, ସବୁ ଯୁବକ ସଜବାଜ ହେଇକରି ଅଛନ୍ ଇ ଆନ୍ଦୋଳନରେ ସାମିଲ ହେବାର ଲାଗି। କାଏଲକେ ଯେତେବେଲେ ଆଏଜ୍ ପାଞ୍ଚ ସାତଟା ଅଛନ୍ କେନ୍ ଜାଗାରେ ବୋଲିକରି ମାନେ ଅଲଗେଇ ଦଉଛନ୍ କି ଥାନାକେ ନେଇ ଯାଉଛନ୍, କାଏଲ ଯେତେବେଲେ 5000, 10,000 ସଂଖ୍ୟାରେ ଆଇବେ ବେଲେ ଥାନାରେ ଜାଗା ରହେବା ତ? ସେ ସବୁକେ ଚିନ୍ତା କରିକରି କରୁନ୍, ଆନ୍ଦୋଳନ ଭୟାବହ ହେବା। ପେପରରେ ଦେଖବାର୍କେ ମିଲସି, ପୂର୍ବାଞ୍ଚଳରେ କିଛି ବି ବିପର୍ଯ୍ୟୟ ଆସିଲେ ଲାଖ ଲାଖ ଟଙ୍କା, କୋଟି କୋଟି ଟଙ୍କା ସହାୟତା ମିଲୁଛେ ବୋଲି। ତ ସେଇ ହିସାବେ ପଶ୍ଚିମ ଓଡ଼ିଶା ମିଲୁଛେ? ସହାୟତାର ନାଁରେ ଆମକୁ କିଛି ନାଇଁ ମିଲେ। ତାକର ଆଡ଼େ ସାମାନ୍ୟ ପାଏନ୍ ଭୁରେ ବର୍ଷିଲେ ତାକର ଜରି ମାନେ ଉଡ଼ି ଯାଏସି, ତାକର ଜରି ମାନେ ଉଡ଼ି ଯାଏସି, ତାକର ଘର ମାନେ ପଲେଇ ଯାଏସି, ସବୁ ଏକଦମ ସଫା ହେଇଯାଏସି ସେ ଜାଗାରେ। ସେଥିର୍ କ୍ଷତିପୂରଣ ୱିଦିନ୍ 24 ଆୱାର୍ସ ସେମାନେ କାଲକୁଲେଟ କରିକିରି 5000 କୋଟି, 6000 କୋଟି ବୋଲିକିରି ଡିକ୍ଲେୟାର କରିଦେସନ୍। କିନ୍ତୁ ଆମର୍ ଅଞ୍ଚଳନୁ ଇ ପ୍ରକାରର ବ୍ୟବସ୍ଥା ନାଇଁନ। ଆମର୍ ଅଞ୍ଚଳନୁ ମରୁଡ଼ି ହଉଛେ, ଆମର୍ ଅଞ୍ଚଳର ଚାଷୀ ସୁସାଇଡ କରୁଛନ୍, ତାର ପରେ ବି ଆମର୍ ଅଞ୍ଚଳର ଚାଷୀମାନଙ୍କୁ କ୍ଷତିପୂରଣ ନାଇଁ ମିଲବା। ଉଲ୍ଟିଆ ସେ ଚାଷୀମାନଙ୍କୁ କୁହାଯାଉଛେ ଯେ ଏଟା ଆତ୍ମହତ୍ୟା, ତାକର ଚାଷ ଭଲ୍ ହେଲା ବୋଲି ନାଇଁ କରି, ଏଟା ଆତ୍ମହତ୍ୟା କରିଛନ୍, ମାନେ ପ୍ରେମ ଜଡ଼ିତ ସମ୍ପର୍କରେ ଥିଲେ କି ପରିବାର କଲହରେ ଥିଲେ, ଡିପ୍ରେସରେ ଥିଲେ ବୋଲି। ଇ ପ୍ରକାରର କଥାବାର୍ତ୍ତା ଆମର୍ ଅଞ୍ଚଳର ଯେନ୍ମାନେ କ୍ଷତିପୂରଣ ଦାବି କରସନ୍, ସେମାନଙ୍କୁ କୁହାଯାଏସି। କ୍ଷତିପୂରଣ ଆମର୍ ଅଞ୍ଚଳର ଲୋକକୁ କେବେ ନାଇଁ ମିଲି। ଆପଣ ଫେସବୁକରେ ଗୋଟେ ପୋଷ୍ଟ କରିଥିଲେ 17 ଜୁଲାଇ 2024ରେ, କୋଶଲ ମୁଭମେଣ୍ଟରୁ ବାହାରି ଯାଉଛେଁ ବୋଲିକରି, ତ ତାର ଉପରେ କାଣା କହେବେ? ଦେଖୁନ୍, ଗୁଟେ ଗୁଟେ ଟାଇମ୍ ଏନ୍ତା ଆଏସି, ଯେନ୍ ଟାଇମରେ ମାନେ ଆପଣ କହିଲେ 17 ଜୁଲାଇ, ତାର ଜଷ୍ଟ ଗୁଟେ ମନ୍ଥ ଆଗରୁ ମୋର୍ ବଡ଼ ବାପା ଏକ୍ସପାୟାର କରିଥିଲେ। ଆଉ ମୁଇଁ ସତ୍ କହେମି ବେଲେ ମୁଇଁ ଭାଙ୍ଗି ପଡ଼ିଥିଲି, ମୁଇଁ ଡିପ୍ରେସ ଥିଲି କି ଏତ୍କି ଜଲଦି ଏନ୍ତା କରି ମୋର୍ ସାଙ୍ଗେ ସବୁ ଜିନିଷ କାଁ କରି ହେଲା। ମାନେ ମୁଇଁ ଆକ୍ଚୁଆଲି ବହୁତ ଡିପଲି ଭିତରକେ ପଶି ଯାଇଥିଲି, ମୁଇଁ ଆଉ କାହିଁ ବାହାରବାର୍ କେ ନାଇଁ ଚାହୁଁଥାଇ। ମତେ ଜିନିଷଟା ବହୁତ ହର୍ଟ ହେଇଥିଲା, ବିକଜ ମୋର୍ ବଡ଼ ବାପା ଯେତେବେଲେ ଆଇସିୟୁରେ ଆଡମିଟ ଥିଲେ ରାୟପୁରରେ ଏମ୍ସରେ, ମୁଇଁ ନାଇଁ ଜାନେ ତାମିଲନାଡୁ ଥିଲି। ଲାଷ୍ଟ ଗୁଟେ ମନ୍ଥ ସେ ଆଇସିୟୁରେ ରହିଲେ, ତାରପରେ ଘରକେ ଆଇଲେ, ରାୟପୁରର ଘରକେ, ମୁଇଁ ତାଙ୍କର ନିକେ ପହଞ୍ଚି ନାଇଁ ପାରେ। ମତେ ଯିବାର ଥିଲା, ମୁଇଁ ଘରକେ ଯାଇକିରି ଗୁଟେ ଦିନ ପରେ ତାଙ୍କର ପାଖକେ ଯିବାର ଥିଲା, ଆଉ ସେଇ ଦିନ ଏକା ମୁଇଁ ଭିଡିଓ କଲରେ ତାଙ୍କର ସାଙ୍ଗେ କଥା ହେଇଥିଲି। ଆଉ ଯେନ୍ ଦିନ ମତେ ଯିବାର ଥିଲା, ସେହି ଦିନ ରାତି 11 ବଜେ ମତେ ଫୋନ ଆଇଲା ଯେ he is no more। ମାନେ ବହୁତ ପେନଫୁଲ ସିଚୁଏସନ ଥିଲା। ତାର ପରେ ପରେ ଯେତେବେଲେ କେଭି ସିଂ ଦେଓ ଆଜ୍ଞା, ମୁକେଶ ମହାଲିଙ୍ଗ ଆଜ୍ଞା ପଦମପୁର ଗସ୍ତରେ ଆଇଲେ, ମତେ ସକାଲର 5 ବଜେନୁ ପୁଲିସ ଉଠେଇ ଆନଲା। ଏଣ୍ଡ ଆପଣ ଫିଲ୍ କରବେ, ସେ ଟାଇମରେ ମୋର୍ ଘରର କଣ୍ଡିସନ ବିଲକୁଲ ଭଲ୍ ନାଇଁ ଥାଏ। ଆପଣଙ୍କର ଯେ ମେରୁଦଣ୍ଡ ଥିଲେ। ନିଶ୍ଚିତ ଭାବେ ମୋର୍ ସବୁ କଥାରେ ଯିଏ ଛିଡା ହେଇଥିଲେ, ସବୁ ଜିନିଷରେ ଯିଏ ସମର୍ଥନ କରୁଥିଲେ, ଏଣ୍ଡ ସେ ମୋର୍ ବାପାନୁ ବଢିକିରି ଥିଲେ। ମୁଇଁ ମାନେ ମତେ ଯଦି ଭଗବାନ ଆସିକିରି କାଣା ପଚରାବା, ତୋତେ କାଣା ଦରକାର ଆରେ ଜନମରେ ବେଲେ ମୁଇଁ କହେମି ମତେ ଆକାଶ କରବୁ ଆର୍ ହେ ଲୋକକେ ହିଁ ମୋର୍ ବାପା କରବୁ ବୋଲି। ବଟ୍ ସେଟା ଗୁଟେ ଏନ୍ତା ଟାଇମ ଥିଲା, ମୁଇଁ ଟିକେ ଡିପ୍ରେସରେ ପଲେଇ ଗଲି। ଆଉ ମତେ ଲାଗଲା କି ଆଉ କିଛି ମୁଇଁ ନାଇଁ କରିପାରେ, ଏନ୍ତା କିଛି ଆଉ ଜିନିଷ ନାଇଁ ହେଇପାରେ ବୋଲିକିରି। ଦେନ୍ ମୁଇଁ ସେଟା ଫ୍ଲୋରେ ଲେଖି ଦେଇଥିଲି। ବଟ୍ ଆଫ୍ଟର that ମତେ ମା ସମଲେଇ ରିଏଲାଇଜ କରାଲା କି you are born for this, ତୋତେ ଏଇଟା କରବାର୍ ଲାଗି ପଡବା, ତୁଇ ଏଥିର୍ ଲାଗି ଜନମ ହେଇଛୁ। ଏଣ୍ଡ you କାଣ୍ଟ ଇମାଜିନ୍, ମାନେ ମୁଇଁ ବହୁତଟେ ଜାଗାରେ ପ୍ରୟାସ କରିଛେଁ, ଚାକିରି କରିକିରି କିଛି ଗୁଟେ କରମି, ଘରେ ରହେମି, ସେଟେଲ ହେଇଯିମି, ବଟ୍ ମୁଇଁ କେଭେ ସକ୍ସେସ ନାଇଁ। ମୁଇଁ ଯାହା ବି କରିଛେଁ, ଚାକିରି ବାକିରି ବେପାର ଯାହା କରିଛେଁ, ସକ୍ସେସ ନାଇଁ। ମତେ ଗୁଟେ ଜିନିଷ ଶୁଇଲା ବେଲେ ବି ଦିଶି ଆର୍ ଚେତଲା ବେଲେ ବି, ଖାଇଲା ବେଲେ ବି, ସେଟା ହଉଛି ସ୍ୱତନ୍ତ୍ର କୋଶଲ ପ୍ରଦେଶ। ଆପଣଙ୍କର ପଢା ଲେଖା ଉପରେ ଟିକେ କହେବେ। ମୋର୍ ପଢା ଲିଖା ସବୁ ସ୍କୁଲିଂଟା ମୋର୍ ସଇଲାରେ ହେଇଛେ, କଲେଜଟା ବି ମୋର୍ ସଇଲାରେ ହେଇଛେ, ଏଣ୍ଡ ମୁଇଁ ଗ୍ରାଜୁଏଟ। ତାରପରେ ମୁଇଁ ଲ କରିଥିଲି। ଲଟା କାହେଁ ଲାଗି ବୋଲେ? ଲଟା ନିଶ୍ଚିତ ଭାବେ ନିୟମ କାନୁନ ଜାନବାର କଥା, ସମ୍ବିଧାନର ଧାରା ମାନେ ନିଜେ ଶିଖିଥିବାର କଥା, ଆଉ ବହୁତ ଟାଇମରେ ଏଟା ଆଗକେ ଆମକୁ ବହୁତ ଦରକାର ଲାଗବା। ଆପଣଙ୍କର ଯେନ୍ ଉଦ୍ବୋଧନ ଶୈଳୀଟା, ସେଟା ଶୁଣୁଥାମେ ତାର୍ ଲାଗ୍ସି। ଆମେ ବହୁତ ଜାଗାରେ ଶୁନିଛୁଁ। ତ ସେ ଶୈଳୀଟା କେନ୍ ଆଡୁ ଆଇଲା? ଦେଖୁନ୍, ମୁଇଁ ତ କେଭେ ନାଇଁ ଭାବିଥାଏଁ କି ମୁଇଁ କେନ୍ ଷ୍ଟେଜକେ ଗଲେ ଏନ୍ତା କହେମି କି ଏନ୍ତା କହେଲେ ଲୋକ୍ ମତେ ଆକ୍ସେପ୍ଟ କରବେ। ଅଧା ଲୋକ୍ କହେସନ୍ ଆମେ ପବନ ଛାଡ଼ି ବି ନାଇଁ ପାରୁ, ଯେନ୍ଟା ରଖିଥିସୁଁ ସେ ପାରେ କି ଶୁନି ନେସୁଁ ବୋଲସନ୍। ତ ତାର ଉପରେ କାଣା କହେବେ? ନାଇଁ, ନିଶ୍ଚିତ ଭାବେ, ମୁଇଁ ତ କେଭେ ନାଇଁ ଭାବିଥାଏଁ ଏନ୍ତା କିଛି କହେମି କି ଏନ୍ତା କିଛି କହେଲେ ଲୋକ୍ ଆକ୍ସେପ୍ଟ କରବେ ବୋଲିକିରି। ଇଟା ପ୍ରକୃତରେ ମା ସମଲେଇର ଆଶୀର୍ବାଦ ଏ, ମା ମାଣିକେଶ୍ୱରୀ, ମା ସୁରେଶ୍ୱରୀର ଆଶୀର୍ବାଦ ଏ, ମା ପାଟଣେଶ୍ୱରୀର। ତାର ବିନା ମୁଇଁ କିଛି ନୁହେଁସି। ମୁଇଁ ଯାହା କହେସି, ଯେନ୍କେ ଚଢିକରି ତାର ଆଶୀର୍ବାଦ ନେଇକରି କହେସି, ଏବଂ ମତେ ଲାଗ୍ସି ମତେ ସେ ମୋର୍ ଭିତରୁ କୁହାସି, ଆଉ ସେ କଥା ଯାଇକରି ଲୋକକୁ ଭେଦସି। ଆଉ ଲୋକକେ ସେଟା ଭେଦଲା ପରେ ସେମାନେ ଯେନ୍ ରିଆକ୍ଟ କରୁଛନ୍, ସେଟା ଗୁଟେ ପ୍ରକୃତରେ ମୋର୍ ଲାଗି ବହୁତ ପ୍ରାଉଡ ମୋମେଣ୍ଟ ଏ ଯେ ଲୋକ୍ ମୁଇଁ କାଣା କହେବାର୍ କେ ଚାହୁଁଛେ ମୋର୍ ଅଞ୍ଚଳରେ ବୁଝି ପାରୁଛନ୍। WODC କାଣା ଏ ଆଉ ତାର କାମ କାଣା ଏ? ୱେଷ୍ଟର୍ଣ୍ଣ ଓଡ଼ିଶା ଡେଭଲପମେଣ୍ଟ କାଉନସିଲ ଆମର୍ ଅଞ୍ଚଳର ବିକାଶ ଲାଗି କରାଯାଇଥିଲା। ଆପଣମାନେ ଦେଖିବେ, ବିକାଶର ନାଁ ଥି ଖାଲି ସେ ଅଫିସଟା କରାଗଲା। 100 କୋଟି ନୁ 10 କୋଟି, 5 କୋଟି ଦେଇକରି ଅଞ୍ଚଳକେ ବିଝାଲା ବାଗିର କାମ କରାଗଲା। ସେଥିର୍ ଇଣ୍ଟେନସନଟା ଅଲଗା ହିସାବେ ବନା ଯାଇଥିଲା। କିନ୍ତୁ ଯେତେବେଲେ ଘଡ଼େଇ କମିଶନ ତାର ରିପୋର୍ଟ ଦେଇଥିଲା, ମହାନ୍ତି କମିଶନ ତାର ରିପୋର୍ଟ ଦେଇଥିଲା ଯେ ଇ ଅଞ୍ଚଳଟା ପିଓରଲି ବ୍ୟାକୱାର୍ଡ ଏ ବୋଲିକରି, ସେ ଟାଇମରେ ଇମାନେ WDC ବୋଲିକରି ଗୁଟେ ଜିନିଷଟେ ଗଠିତ କଲେ ଏବଂ ତାର ହେଡ ଅଫିସ ବି ନେଇକରି ଭୁବନେଶ୍ୱରରେ ରଖିଲେ। ସେନୁ ଡିସାଇଡ ହେବା ଆମର ପଇସା ଯେ ଆମକୁ କେତେ ମିଲବା ବୋଲିକରି। ପ୍ରକୃତରେ ଆମର ଅଞ୍ଚଳର ବିକାଶ ଲାଗି ଯଦି ସେଟା କରାହେଇଥିଲା ବେଲେ ତାର ହେଡ ଅଫିସଟା ବି ଆମର ଅଞ୍ଚଳନୁ ରହିବାର କଥା, ଆମର ଅଞ୍ଚଳନୁ ଆମର ଲୋକ କଥା ବୁଝୁଥିବାର ଲୋକ ଗୁଟେ ସେ WDC ର ଚେୟାରମ୍ୟାନ ହଉଥିବାର କଥା ଏବଂ ତାର ଯେନ୍ ଫଣ୍ଡସ ଅଛେ ସେ ଫଣ୍ଡର ପ୍ରପର ୟୁଟିଲାଇଜ ଆମର ଅଞ୍ଚଳରେ ହେଇପାରୁଥିବାର କଥା। କିନ୍ତୁ ଦୁଃଖଦ କଥା ହେ, ନା ସେ WDC ର ହେଡ ଅଫିସ ଆମର ନୁ ଅଛେ, ନା ସେଥିର ଲୋକ ଆମର ଅଞ୍ଚଳର ଆନ୍, ନା ସେଥିର ଫଣ୍ଡସ ଆମର ଲାଗି ପ୍ରପର ୟୁଟିଲାଇଜ ହେଇପାରୁଛି। ମେଡିକାଲ ଟ୍ରିଟମେଣ୍ଟ ଉପରେ କାଣା କହେବେ ଆପଣ? ମେଡିକାଲ ଟ୍ରିଟମେଣ୍ଟ ଆମର ଅଞ୍ଚଳନୁ ନାଇଁ କହେବାରଟା ହିଁ ଭଲ୍ ହେ। ଏଖେର ଗୁଟେ ନ ମେରୁଦଣ୍ଡ ଏ ଆମର ଅଞ୍ଚଳନୁ ବୁର୍ଲା ହସ୍ପିଟାଲ, ଭୀମସାର ହସ୍ପିଟାଲ। ସେଥିର ଉପରେ ଆମର ଅଞ୍ଚଳର ପୁରା 2 କୋଟି ଲୋକ ନିର୍ଭର କରିକିରି ବସିଛନ୍। କିନ୍ତୁ ସେଥିର ଅବସ୍ଥା ବି ଦିନୁ ଦିନକେ ବହୁତ ସାଂଘାତିକ ହେଇ ବସଲାନ। ମେଡିକାଲ କଲେଜ ନାଁରେ ଆମର ଅଞ୍ଚଳନୁ ଦୁଇ ତିନିଟା କଲେଜ କରାଯାଇଛି, କିନ୍ତୁ ସେଥିର ସ୍ଥିତି ବି ବହୁତ ମାନେ କାଫି ସିଭିୟର ଅଛି। ସେ ସ୍ଥିତି ମାନେ ବି ଆପଣ ମାନେ ଦେଖିବେ, ଯୋଉ ଖାଲି ବିଲ୍ଡିଂ ବନା ଯାଇଛି ଆମର ଅଞ୍ଚଳନୁ। ବରଗଡ଼ କ୍ୟାନ୍ସର ହସ୍ପିଟାଲ କ୍ୟାନ୍ସରର ଗଡ଼ ଏ। After Punjab, all over India, Bargarh second ପୋଜିସନରେ ଅଛି କ୍ୟାନ୍ସର ପେସେଣ୍ଟ ମାନଙ୍କର। ମାନେ ପର ଇୟର ବହୁତ ଲୋକ ସଫରର ହଉଛନ୍ ଏବଂ ଜୀବନ ବି ଯାଉଛି। ଆମର ଅଞ୍ଚଳର ଲୋକ ଅର୍ଥନୈତିକାଲି ମାନେ ଇକୋନୋମିକାଲି ଏତ୍କି ଷ୍ଟ୍ରଙ୍ଗ ନୁହନ୍ ଯେ ସେମାନେ ଯାଇକିରି ବାଙ୍ଗାଲୋର କି ଆମେରିକା କି ଆର୍ କେନକେ ଯାଇକି ଟ୍ରିଟମେଣ୍ଟ କରିପାରବେ। But still we are fighting for a Tata Memorial Cancer Hospital in Bargarh. ଆପଣ ଦେଖିବେ ଯୋଉ ବର୍ତ୍ତମାନ ଯେନ୍ କ୍ୟାନ୍ସର ହସ୍ପିଟାଲ ବନା ହେଇଛେ, ତାର ଯେନ୍ ଅଣ୍ଡର କନଷ୍ଟ୍ରକ୍ସନ ଅଛେ, ଟାଟା ମେମୋରିଆଲ ନୁହେଁ? State government. State government, ଯେନ୍ଟା କି ଜଷ୍ଟ ଖାଲି ଗୋଟେ ବିଲ୍ଡିଂ କରାହେଇଛି। ଖାଲି ଗୋଟେ ଚିହ୍ନାଟେ ଥିବ। ଚିହ୍ନାଟେ ରହୁ ବୋଲିକି। ମାନେ କେନ୍ ପ୍ରକାରର ଅବସ୍ଥା ଅଛି ଆପଣ ଦେଖୁନ୍ ଆମର ଅଞ୍ଚଳ ସ୍ୱାସ୍ଥ୍ୟ ବ୍ୟବସ୍ଥାକେ ଯଦି ଆମେ କହେମା, ସ୍ୱାସ୍ଥ୍ୟ ବ୍ୟବସ୍ଥା ଆମର ଅଞ୍ଚଳରୁ ଭୁଷୁଡି ପଡିଛେ। ଆର୍ ଏଇଟା ଆମର ମୌଳିକ ଅଧିକାର ଏ। ସରକାର ବୁଝବାର କଥା, ଏଇଟା ଆମର ମୌଳିକ ଅଧିକାର ଏ, ଆର୍ ଆମର ମୌଳିକ ଅଧିକାରରୁ ବି ଆମକୁ ବଞ୍ଚିତ କରାଯାଉଛି, ଶିକ୍ଷାରେ ବି ଆର୍ ସ୍ୱାସ୍ଥ୍ୟରେ ବି। ଇତାର ସମାଧାନ କାଣା ଏ? ସମାଧାନ ସରକାର ବୁଝବାର କଥା। ସରକାର ଯଦି ଏତ୍କି ଦିନ ତକ୍ ସ୍ୱାଧୀନତାର 75 ବରଷ ପରେ ବି ଯଦି ଆମେ ଶିକ୍ଷା ସ୍ୱାସ୍ଥ୍ୟ ଲାଗି ମାଡ଼େମୁ ଆମର ଅଞ୍ଚଳନୁ, ତାକର ଅଞ୍ଚଳନୁ କାଁ ହେଲା ଯେ ଉତ୍ତର ଓଡ଼ିଶାନୁ ବିଗତ ଦିନ ଥି ଆନ୍ଦୋଳନ ହେଲା ସେଣ୍ଟ୍ରାଲ ୟୁନିଭର୍ସିଟି ଲାଗି ମୟୂରଭଞ୍ଜ ଏବଂ ବାରିପଦାନୁ? ତୁରନ୍ତ ଦେଇଦେଲେ। ଦୁହି ଜାଗାରେ କରାଗଲା। କିନ୍ତୁ ଆଏଜ୍ ଆମର ଅଞ୍ଚଳର ଅବସ୍ଥା କାଣା ଅଛି? ଶିକ୍ଷା ବ୍ୟବସ୍ଥା କେନ୍ ଜାଗାରେ ଅଛି? ସ୍ୱାସ୍ଥ୍ୟ ବ୍ୟବସ୍ଥା କେନ୍ ଜାଗାରେ ଅଛି? ନୂଆପଡ଼ାନୁ ଜଣେ କେନ୍ତେକିରି ଯିବା ବୁର୍ଲା ତକ୍, କଳାହାଣ୍ଡିନୁ ଜଣେ କେନ୍ତେକିରି ଯିବା ବୁର୍ଲା ତକ୍? କାଏଁ ହେଲା ଯେ ସେ ଅଞ୍ଚଳନୁ ଭଲ୍ ଟ୍ରିଟମେଣ୍ଟ ସେମାନଙ୍କୁ ମିଲି ନାଇଁ ପାରେ। ଯଦି ଆମେ ବି ଟ୍ୟାକ୍ସ ପେୟର, ଆମର ଅଞ୍ଚଳନୁ ବି ଯଦି ତମେ 100ନୁ 72 ଭାଗ ଆମର ପଇସା ଥି ନେଇକିରି ଭୁବନେଶ୍ୱର ଚକ୍ ଚକ୍ କରୁଛ, ବେଲେ ସେମାନଙ୍କର ଦାୟିତ୍ୱ ବନବାର କଥା, ସେମାନଙ୍କର ଭିତରେ ଆନ୍ତରିକତା ରହିବାର କଥା, ସେମାନଙ୍କର ଭିତରେ ମନୋଭାବ ରହିବାର କଥା ଆମର ପ୍ରତି ଯେ ଆମର ଅଞ୍ଚଳ ବି ଶିକ୍ଷା ଆର୍ ସ୍ୱାସ୍ଥ୍ୟ ବ୍ୟବସ୍ଥାକେ ସୁଦୃଢ଼ କରବାର ଲାଗି। କିନ୍ତୁ ଦୁଃଖର କଥା, କେନ୍ସି ସରକାର ଆମର ଅଞ୍ଚଳକେ ଆଣଖି ନାଇଁ ଦେଖି। ଆପଣଙ୍କର ବାଇଟ୍ ନୁ ଆଉ ଗୁଟେ ଶୁନିଥିଲୁ, ESI hospital ଉପରେ, ସେଟା ବି ସେ ଫାଲେ ଅଛେ ବୋଲି କହୁଥିଲେ। ହଁ, ଇଣ୍ଡଷ୍ଟ୍ରିଆଲ ଏରିଆ ମାନକେ ESI hospital ରହିବାର କଥା, ବଟ୍ ସେଟା ବି ଯାଇକିରି ଭୁବନେଶ୍ୱରରେ ଅଛି। ସ୍ପୋର୍ଟସ ଉପରେ କାଣା କହେବେ? କେନ୍ ହିସାବେ ସରକାର ଆମର ପଶ୍ଚିମ ଓଡ଼ିଶାକେ ଦେଖୁଛେ? ସ୍ପୋର୍ଟସ ଉପରେ ଯଦି ମତେ ପଚରାବାର କେ କହେବେ ବେଲେ, ମୁଇଁ ନିଜେ ଯେନ୍ଟା ଫିଲ୍ କଲାଟା କହୁଛେ, ମୁଇଁ ଅଣ୍ଡର 16ରେ ଷ୍ଟେଟ୍ ଖେଲିଛେ କ୍ରିକେଟ। କ୍ରିକେଟରେ। ମୁଇଁ ଗୋଟେ କ୍ରିକେଟର ପାଗଲ ଥିଲି, କ୍ରିକେଟ ମୁଇଁ ଖେଲୁଥିଲି ଏଣ୍ଡ ଅଣ୍ଡର 16ରେ ମୁଇଁ ନେଟ୍ସ ପାଇଥିଲି ଷ୍ଟେଟ୍ରେ। କିନ୍ତୁ ଆପଣମାନେ ଯଦି ଦେଖବେ, ଆମର ଅଞ୍ଚଳନୁ ସ୍ପୋର୍ଟସର ସ୍କୋପକେ ହେତ୍କି ଜୋର ପ୍ରୋଭାଇଡ ନାଇଁ କରାଯାଏ। ମାନେ ଆମର ଅଞ୍ଚଳର ଲୋକଙ୍କର ନିକେ ଠିକ ଭାବେ ସ୍ପୋର୍ଟସକେ ଯେନ୍ ଲେଭେଲରେ ପହଞ୍ଚିବାର କଥା, because talent ଆମର ଅଞ୍ଚଳରେ ବହୁତ ଅଛି। ଆପଣମାନେ ଦେଖବେ ଯାଉ ନାଇଁ, ହକିରେ ଭାରତ ଟିମ୍ ଲାଗି ଖେଲୁଥିବାର ଲୋକ ଆମର ସୁନ୍ଦରଗଡ଼ ଅଞ୍ଚଳରୁ ବହୁତ ଗୁଡ଼ାଏ ଅଛନ୍। କିନ୍ତୁ ତାଙ୍କର ବି ପ୍ରପର ଯେନ୍ ଡେଭଲପମେଣ୍ଟ ହେବାର କଥା, ତାହାକୁ ଯେନ୍ ପ୍ରପର ଜିନିଷ ମାନେ ଯୋଗେଇ ଦେବାର କଥା, ସେଟା ଫେସିଲିଟିଜ ସେ ଜିନିଷ ମାନେ ନାଇଁ ହେଇପାରବା ସେଟା। ଆଉ ମେନଲି ମୁଇଁ ଯେନ୍ ଜିନିଷ ଫିଲ୍ କରିଛେ, ଯଦି ଜଣେ ସଂଘର୍ଷ କରି କରି ବି ଷ୍ଟେଟ୍ ଲେଭେଲ ତକ୍ ପହଞ୍ଚି ଗଲା, ତାର ପରେ ବି ସେ ତାପରେ ସେନୁ ଆଗକେ ଯାଇ ନାଇଁ ପାରେ, ବିକଜ ସେନୁ ଗୋଟେ ଫିଲିଙ୍ଗସ ଅଛେ ଯେ he is from Western Odisha. ଇହାଦେ ବି ସେମାନେ ଆମକୁ ହେ ନଜର ଥି ଦେଖସନ୍। ପଶ୍ଚିମ ଓଡ଼ିଶା ସମ୍ବଲପୁରିଆ ଏ ବୋଲିକିରି ଆମର ଅଞ୍ଚଳର ପିଲାମାନଙ୍କୁ ବହୁତଟେ ଜାଗାରେ ସଫର ହେବାର ପଡସି, ଚାକିରି କ୍ଷେତ୍ରରେ ବି ସଫର ହେବାର ଲାଗି ପଡସି। ମୁଇଁ ସ୍ପୋର୍ଟସର କଥା କହୁଛେ, ସ୍ପୋର୍ଟସରେ ବି ଇ ପ୍ରକାରର ପାର୍ସିଆଲିଟି ଅଛେ। ତାକର ପିଲାମାନେ ସେମାନେ ନାଇଁ ଜାନୁଥିଲେ ବି ସେନୁ ମାନେ ପ୍ରମୋସନ ପାଇକିରି ତାଙ୍କର ସିଲେକ୍ଟ କରିଦେବେ। ବଟ୍ ଆମର ପିଲାର ଟ୍ୟାଲେଣ୍ଟ ଥିଲା ପରେ ବି ଯେହେତୁ ତାର ପହଞ୍ଚ ସେନକେ ନାଇଁ ନ, ପାୱାର ହାଉସରେ ତାପରେ ବସିଛନ୍ ନା। ପାୱାର ହାଉସରେ ଯେହେତୁ ତାପନେ ବସୁଛନ୍, ପାୱାର ହାଉସକେ ପ୍ରପର ୟୁଟିଲାଇଜ ତାପନେ କରୁଛନ୍। ଆମର ପିଲାମାନେ ସେ ଜାଗାକେ ନାଇଁ ପହଞ୍ଚି ପାରନ୍। ଖାତା କଲମ ତାକର ହାତେ ଅଛି। କଲମ ତାକର ହାତେ। ସମ୍ବଲପୁରୀ ଆର୍ କୋଶଲି କାଣା? କିଛି ଅଲଗା ନାଇଁ ସେ। ଯଦି ମତେ ଆପଣ ପଚରାବେ, ଆମର ସମ୍ବଲପୁରୀ ବଜାର, ସମ୍ବଲପୁରୀ ଗାନା ଦେଶ ବିଦେଶରେ ନାଁ କରିଛେ। ଗୁଟେ ରଙ୍ଗବତୀ ଗାନା ତିନ୍ ତିନ୍ଟା ପଦ୍ମଶ୍ରୀ ଆନିଛେ, ଆମର ଭାଷା ମାନ୍ୟତା ନାଇଁ ପାଇଥିଲା ପରେ ବି। ଆପଣ ଯଦି ମତେ ସମ୍ବଲପୁରୀ ଆର୍ କୋଶଲି ଭିତରେ ତଫାତ୍ କାଣା ବୋଲି କହେବେ ବେଲେ ବିଶେଷ କିଛି ଜିନିଷ ନାଇଁ ନ। ଆପଣ ବିହାରକେ ଯାଉନ୍, ବିହାରର ଭାଷା ଭୋଜପୁରୀ ଏ, ବଟ୍ ତାକେ କାଣା କୁହାଯାଏସି? ବିହାରୀ କୁହାଯାଏସି। ଆପଣ ଯଦି ଛତିଶଗଡ଼କେ ଯିବେ, ଛତିଶଗଡ଼ର ଭାଷା ଲରିଆ ଭାଷା ଏ, ବଟ୍ ଆମେ କହେଲେ କାଣା କହେସୁଁ? ଛତିଶଗଡ଼ି କହୁଛେ ବୋଲସୁଁ। ଠିକ୍ ସେନ୍ତା ମତେ ଯଦି ଇନୁ ମୁଇଁ ଇହାଦେ ଉଠିକିରି ଯିବାର ଅଛେ ମତେ, ବେଲେ ମୁଇଁ ଆପଣଙ୍କୁ ମୁଇଁ ଉଠିକିରି ଯାଉଛେଁ ବୋଇଲେ ବି ସମ୍ବଲପୁରୀ ଆଏ, କୋଶଲି ବି ଆଏ। ମୁଇଁ ତ ଇନୁ ମୁଇଁ ଉଠିକିରି ଯାଉଛେଁ ବୋଲବାରଟାକେ ଅହଂ ଗମିଷ୍ୟତି ନାଇଁ ବୋଲେ। ମାନେ ଫରକଟା କିଛି ନାଇଁ। ଏଟା ଗୁଟେ କାର୍ଡଟେ ସେମାନେ ଖେଲିଛନ୍, ଆର୍ ସେ କାର୍ଡରେ ଆମର ଅଞ୍ଚଳର ଲୋକ ଡିଭାଇଡ କରବାର ପ୍ରୟାସ କରିଛନ୍, ନାଇଁ ହେଲେ ହେନ୍ତା କୌଣସି ପ୍ରକାରର ଇଏଟା ନାଇଁ ନ। ଆମର ଭାଷା କାଏଁ ହେଲେ ମାନ୍ୟତା ନାଇଁ ପାଏ ଏତ୍କି ଦିନ ତକ୍? ଆମର ଭାଷା ମାନ୍ୟତା ପାଇଗଲା ପରେ ଆମର ଭାଷାର ପ୍ରଭାବ ବହୁତ ରହେବା, ଆମର ଅଞ୍ଚଳର ପ୍ରଭାବ ବହୁତ ରହେବା ଏବଂ ସ୍ୱତନ୍ତ୍ର ରାଜ୍ୟ ଲାଗି ଆଉ ଗୁଟେ ପାହା ସୃଷ୍ଟି ହେବା ବୋଲି ଯେନ୍ ଡରଟା ଅଛି, ବିଗତ ଦିନ ଥି ବସିଥିବାର ଓଡ଼ିଶା ଥି ସରକାର ଆର୍ ବର୍ତ୍ତମାନର ବସିଥିବାର ସରକାର, ସେ ଡର ହିଁ ଆମର ଭାଷାକେ ମାନ୍ୟତା ନାଇଁ ଦେବା। ନାଇଁ ହେଲେ ଆମର ଭାଷା ମାନ୍ୟତା ନାଇଁ ପାଇଥିଲେ ବି, ଏସ୍ ଡକ୍ଟର ପଦ୍ମଶ୍ରୀ ହଲଧର ନାଗ ଆଜ୍ଞା ପଦ୍ମଶ୍ରୀ ପାଇଛନ୍, ଏନ୍ତା ବହୁତ ଗୁଡ଼ାଏ ପ୍ରତିଭା ଅଛନ୍ ଯେନ୍ ମାନେ ଆମର ଭାଷା ଥି ପଦ୍ମଶ୍ରୀ ପାଇକରି ଆଇଛନ୍। ତାର ମାନେ କାଣା? ଆମର ଭାଷା, କଳା, ସଂସ୍କୃତିର ସ୍ୱତନ୍ତ୍ର ପରିଚୟ ଅଛେ, ମାନ୍ୟତା ନାଇଁ ପାଇଥିଲେ। କିଛି ଦିନ ହଉଛେ ପଦ୍ମଶ୍ରୀ ହଲଧର ଆଜ୍ଞାକୁ ତାଚ୍ଛଲ୍ୟ କରିଥିଲେ ଆଉ ବହୁତ ଲୋକ୍ ହସିଥିଲେ, ଯେନ୍ ବର୍ଣ୍ଣବୋଧ ବହିର କେସ୍ ହେଇଥିଲା, ତାର ଉପରେ କାଣା କହେବେ? ପଦ୍ମଶ୍ରୀ ହଲଧର ଆଜ୍ଞାକୁ ବହୁତ ଟାଇମରେ ସେମାନେ ଅସମ୍ମାନ କରିଛନ୍। ଇଭେନ ତାଙ୍କର ଯେତେବେଲେ ପଦ୍ମଶ୍ରୀ ଲାଗି ନମିନେଟ ହଉଥିଲା ନା, ସେ ସମୟରେ ବି ତାଙ୍କର ନାଁ କଟା ଯାଇଥିଲା। କିନ୍ତୁ ମା ସମଲେଇର ଆଶୀର୍ବାଦ ଥିଲା, ସେ ପଦ୍ମଶ୍ରୀ ପାଇଲେ, ଆମର ଅଞ୍ଚଳ ଲାଗି ଗୌରବ ଆନଲେ, ସେଟା ଗୋଟେ ବହୁତ ବଡ କଥା। ପଦ୍ମଶ୍ରୀ ହଲଧର ଆଜ୍ଞା ସବୁବେଲେ ଆମର ଅଞ୍ଚଳର ଭାଷା ସଂସ୍କୃତି, ଆମର ଅଞ୍ଚଳର ଇତିହାସ, ଆମର ଅଞ୍ଚଳର କଳାକେ ଆଗକେ ପ୍ରମୋଟ କରବାର ପ୍ରୟାସ କରିଛନ୍ ଏବଂ ନିଜର କବିତା ମାଧ୍ୟମରେ ବହୁତ ଜାଗାରେ, ଦୁବାଇ ହେଇଗଲା, ଭାରତ ବାହାରେ ବି ସେ ନିଜର ଉପସ୍ଥିତି ଜାହିର କରିଛନ୍ ଆମର ଅଞ୍ଚଳର କଳା ସଂସ୍କୃତିକେ ନେଇକରି। ସେ ଜିନିଷଟା ଉପକୁଲିଆକୁ ବହୁତ ବାଧସି ଯେ ସେ ଓଡ଼ିଶାକେ ପ୍ରମୋଟ ନାଇଁ କରବାର, ତାଙ୍କର ଅଞ୍ଚଳକେ ପ୍ରମୋଟ କରୁଛେ ବୋଲିକି। ନିଶ୍ଚିତ ଭାବେ ସେ କରବେ, ଯେହେତୁ ନିଜର ଅଞ୍ଚଳରେ ଜନ୍ମ ହେଇଛନ୍ ଆଉ ରିଜନାଲ ଇମ୍ବାଲାନ୍ସଟା ଅଛି, ଆମେ ତାକରନୁ ଅଲଗା ଆଉ ଇ ଜିନିଷଟା ସମସ୍ତଙ୍କର ଭିତରେ ଅଛେ। ଆଉ ସେଟା ପଦ୍ମଶ୍ରୀ ହଲଧର ଆଜ୍ଞା ବି ଫିଲ୍ କରିଛନ୍ ଯେ ମୋର୍ ମାଟିର କଥା ମୁଇଁ କହେମି ବୋଲିକିରି, ଆଉ ସେ କରୁଛନ୍। ଯେହେତୁ ଏତ୍କି ଦିନ ତକ୍ ଆମର ଅଞ୍ଚଳର ଇତିହାସ, କଳା, ସଂସ୍କୃତିକେ ସେମାନେ ଉଡ଼ିଆ ବୋଲିକିରି ଢାପି ବସଲେ। ରଙ୍ଗବତୀ ଗାନାକେ ଉଡ଼ିଆ ଗାନା ବୋଇଲେ, ସମ୍ବଲପୁରୀ ଶାଢ଼ୀକେ ଉଡ଼ିଆ ଶାଢ଼ୀ ବୋଇଲେ। ଆମର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌କେ। ସେଟାକେ ଉଡ଼ିଆ ଶାଢ଼ୀ ବୋଇଲେ। ତ ସେ ସବୁ ଜିନିଷ ଯେତେବେଲେ ଇହାଦେ ଆମେ ଆମରଟା ବୋଲିକିରି କହେମୁ, ସେ ଟାଇମରେ ବି ତାଙ୍କୁ ଖରାପ ଲାଗୁଛେ ବେଲେ କାଣା କହୁଛନ୍ ସେମାନେ? ଏଥିରେ କିଛି ଜଷ୍ଟିଫିକେସନ ନାଇଁନ। ଆକାଶ ପଣ୍ଡା କେଭୁ ହାତକୁ ଦୁଇ ହାତ ହେବେ? ଏଟା ତ ସମିଆ କହେବା। ଆଉ ନିଶ୍ଚିତ ଭାବେ ସବୁ ମା ବୁଆର ଗୁଟେ ସପନ ଥିସି, ନିଜର ପିଲାକେ ବିହା କରାବାର। ଆଉ ମୋର୍ ମା ଘରେ ବି ଯେନ୍ ଅଛନ୍ ଏବଂ ମୋର୍ ଦାଦା ବୋଉ ମାନେ ବି ଯେନ୍ ଅଛନ୍, ତାଙ୍କର ଭିତରେ ବି ଧୀରେ ଧୀରେ ସେ ଉତ୍ସାହ ଦିଶଲାନ, ମୁଇଁ ସେ ଜିନିଷଟା ଫିଲ୍ କଲିନ। ଏଣ୍ଡ ଡେଫିନେଟଲି ଦିନେ ନା ଦିନେ ତ କରବାର ଲାଗି ପଡବା। ତ ମୁଇଁ ଚାହୁଁଛେଁ ଯେ ମୋର୍ ହାତ ଯେ ଧରବା, ସେ ବି କିଛି କିଛି ମୋର୍ ଆଇଡିଓଲୋଜି ସାଙ୍ଗେ ସମାନ ଥାଉ ବୋଲିକିରି, ତାର ବି ମାଟି ପ୍ରେମ ଥାଉ ବୋଲିକିରି, ତାର ବି ଲୋକଙ୍କର ଅଞ୍ଚଳ ପ୍ରତି ଯେନ୍ ଗୁଟେ ଦରଦ ଅଛେ, ସେ ଜିନିଷଟା ଥାଉ ବୋଲିକିରି। ଏବଂ ମେନ୍ ଜିନିଷ ହେଲା କୋଅପରେଟ। ସେ ଯଦି ଭଲ କରି ମତେ କୋଅପରେଟ କରିପାରବା, ଦେନ୍ ମୁଇଁ ମୋର୍ ମାଟି ଲାଗି ଆଉ ଟିକେ ବେଟର ଲଢି ପାରମି ବୋଲିକିରି ମୁଇଁ ଏଇ ଜିନିଷକେ ଟିକେ ଷ୍ଟେ ରଖିଛେ and we will discuss about it. ଆପଣ ନୁରିଛନ୍ କି ଆମକୁ ନୁରବାରେ ପଡବା? ପ୍ରୟାସ ତ ନିଶ୍ଚିତ ଭାବେ କରବାର ଲାଗି ପଡବା, but time will explain everything. ଆପଣ ଯେନ୍ କ୍ୟାମ୍ପିଂ କରସନ୍, ବାହାରକେ ଯାଏସନ୍, କେତେ ରାତ ଲେଖା ଘରକେ ନା ଆସନ୍? ଦେଖୁନ୍, ମୁଇଁ ନାଇଁ ଯାଏ ତାମିଲନାଡୁ ଯେତେବେଲେ ଆମେ କରୁଥିଲୁ ଏବଂ ତାର ଆଗରୁ ଯେନ୍ ଜନଜାଗରଣ ଯାତ୍ରା କରିଛେଁ, ଆହୁରି ଅନେକ କ୍ୟାମ୍ପେନ୍ ବି କରିଛୁଁ। ମୁଇଁ ନାଇଁ ଯାଏ ତାମିଲନାଡୁ ଟାଇମରେ ମୁଇଁ 4 ମାସ ଘରକେ ନାଇଁ ଯାଏ। 4 ମାସ? ସବୁଆଡ଼େ ମୁଭ୍ କରିକିରି ମୁଭମେଣ୍ଟ କରୁଥିଲି। ଏବଂ ବହୁତ ଏନ୍ତା ଗୁଟେ ଗୁଟେ ଟାଇମ୍ ଆଏସି, ଯେନ୍ ସମୟରେ ଘରକେ ନାଇଁ ପହଞ୍ଚି ହୁଏ, ଯେନ୍ ଜାଗାରେ ମୁଭମେଣ୍ଟ କରସୁଁ, ସେନୁ ଫେର୍ ଆଗକେ ଆଉ ଟିକେ ବଢ଼ବାର ଥିସି। ତ ମୁଭମେଣ୍ଟ ଏନ୍ତା ଏକା ହେସି, କିନ୍ତୁ ସେ ସବୁ ଜିନିଷ ଗୁଟେ ଷ୍ଟେଜ ତକ୍ ହେଇ ପାରୁଥିଲା। ଲାଇକ୍ ମୁଇଁ ଯେନ୍ତା କହୁଥିଲି କି ଘରେ ସମସ୍ତେ ଥିଲେ, ସେ ଷ୍ଟେଜ ତକ୍ ମୁଇଁ ସେ ଜିନିଷକେ ମାନେ ହ୍ୟାଣ୍ଡେଲ କରି ପାରୁଥିଲି ଏବଂ ସେଠି ଠିକ୍ ବି ଥିଲା। ବଟ୍ ରାଇଟ୍ ନାଉ ଏବେ ଟିକେ ମୋର ସିଚୁଏସନ ଅଲଗା ଅଛେ ଏବଂ ମୁଇଁ ଏବେ ଟିକେ ମାନେ ବାହାରେ ରହିବାରଟା, ରାତି ଘରକେ ଫିରବାରଟାକେ ଜରୁରୀ କରିଦେଇଛେ। ତାହିର୍ ଲାଗି ଟିକେ ମୁଇଁ ବେଶୀ ବାହାରେ ନାଇଁ ବୁଲି ପାରବା। ରେସ୍ପନ୍ସିବିଲିଟି ବଢ଼ିଗଲାନ ଇହାଦେ। ଆପଣ ଯେନ୍ ସଂଘର୍ଷ ଜାରି ରଖିଛନ୍ କୋଶଲ ରାଜ୍ ଲାଗି, ସେଟା କେତେ ଦୂର ସମ୍ଭବ ଏ? ଗୁଟେ ରାଏତର ସକାଳ ଥିସି। ରାଏତ୍ ଯେତ୍କି ବି ବଡ଼ ହେଇଯାଉ, ଯେତ୍କି ବି ଲମ୍ବା ହେଇଯାଉ, ଶୀତ ମାସେ ଏନ୍ତେ ବି ଟିକେ ରାଏତ୍ ବଡ଼ ରହେସି, ଯେତ୍କି ବି ଲମ୍ବା ରାଏତ୍ ହେଇଯାଉ, କୁହୁଡ଼ି ଯେତ୍କି ବି ଥାଉ, ସକାଲର ସୂର୍ଯ୍ୟକେ ଅଟକେଇ ନାଇଁ ପାରେ। ଠିକ୍ ସେନ୍ତା, ଇଟା ଆଜିର ଆନ୍ଦୋଳନ ନୁହେଁସେ, ଦଶକ ଦଶକ ଧରିକିରି ଇ ଆନ୍ଦୋଳନ ଚାଲି ଆସିଛେ ଏବଂ ଇଟା ଇହାଦେ ନିର୍ଣ୍ଣାୟକ ଭୂମିକାକେ ପହଞ୍ଚି ବସଲାନ, ନିର୍ଣ୍ଣାୟକ ଭୂମିକା, ନିର୍ଣ୍ଣାୟକ ସ୍ତରକେ ପହଞ୍ଚି ବସଲାନ। କେନ୍ସି ପ୍ରକାରର ଶକ୍ତି କୋଶଲ ଆନ୍ଦୋଳନକେ ଅଟକେଇ ନାଇଁ ପାରନ୍ ଏବଂ ସ୍ୱତନ୍ତ୍ର କୋଶଲ ପ୍ରଦେଶ ହେବାର ଥି ବି କେନ୍ସି ଶକ୍ତି ଅଟକେଇ ନାଇଁ ପାରନ୍। ସୋହେଲାରେ ହେଉଥିବାର ଦୁର୍ଗା ପୂଜାରେ ଆପଣ ପ୍ରଭୁ ଶ୍ରୀ ରାମଚନ୍ଦ୍ରଙ୍କର ଭାଇ ଲକ୍ଷ୍ମଣ ଭୂମିକାରେ ବାହାରିଥିସନ୍, ଆଉ ସେନୁ ବି ଆପଣଙ୍କର କୋଶଲ ନାରା ଶୁଭସି। ତ ଏତ୍କି ଲୋକଙ୍କର ସମାବେଶରେ ଆପଣଙ୍କର ସେ ଜୟ କୋଶଲ ନାରାଟା କେନ୍ତା ଇମ୍ପାକ୍ଟ ପଡ଼ସି? ସେନୁ ଗୁଟେ ବହୁତ ଅଲଗା ପ୍ରକାରର ମୋମେଣ୍ଟଟେ କ୍ରିଏଟ ହେସି। ଆଉ ଖୁସି ଲାଗ୍ସି ଯେ ଯେତେବେଲେ ମୁଇଁ ରଥ ଉପରେ ଲକ୍ଷ୍ମଣ ବନିକିରି ବାହାରିକିରି ଆଏସି ରାମ ମହାପୁରୁ ସାଙ୍ଗେ, ଆଉ ଯେହେତୁ ସେଟା ମାମୁଁ ଘର ଏ ବେଲେ ସେ ଅଞ୍ଚଳର ଜୟ କହେବାରଟା ଆମର ସାମ୍ବିଧାନିକ ଅଧିକାର ଏ। ଆଉ ଯେତେବେଲେ ଆମେ ଆଏସୁଁ ରଥ ଥି, ବହୁତ ଜାଗାନୁ କ୍ରାଉଡ, ବହୁତ ବହୁତ ଭୟଙ୍କର କ୍ରାଉଡ ଥିସି। ସେ ସମୟରେ ବି ଲୋକ୍ ଚିହ୍ନିକିରି ମତେ ଦାଦା ଜୟ କୋଶଲ ବୋଲସନ୍। ଆଉ ମୁଇଁ ସେ ଜାଗାନୁ ତାର ପରେ ସେମାନଙ୍କୁ ରେସ୍ପଣ୍ଡ କରସି ଜୟ କୋଶଲ ବୋଲିକିରି। ଏକଦମ ମୁଇଁ ଖୁସି ଏ। ଦୁର୍ଗା ପୂଜା କମିଟି, ସାର୍ବଜନୀନ ଦୁର୍ଗା ପୂଜା କମିଟିକେ ମୁଇଁ ଧନ୍ୟବାଦ ଦେସି, ମୋର୍ ରାମଲୀଳା କମିଟିକେ ମୁଇଁ ଧନ୍ୟବାଦ ଦେସି, ମୋର୍ ସହେଲା ଗାଁର ଲୋକଙ୍କୁ ମୁଇଁ ଧନ୍ୟବାଦ ଦେସି, ମୋର୍ ଅଞ୍ଚଳର ଲୋକଙ୍କୁ ମୁଇଁ ଧନ୍ୟବାଦ ଦେସି ଯେ ଏଡ଼କିଟେ ପାହାଚକେ ମତେ ପହୁଞ୍ଚେଇ ଥିବାର ଲାଗି। ଯେନ୍ ରାମଲୀଳାକେ ମୁଇଁ ମୋର୍ ବାପାର ଖନେ ବସିକିରି ଦେଖବାର୍ ଲାଗି ଯାଉଥିଲି, ଛୋଟ ଥିଲି ଯେତେବେଲେ, ହେଇ ରାବଣ ପୁଡ଼ିକେ, ହେଇ ରାମଲୀଳାକେ ମୋର୍ ବାପାର ଖନେ ମୁଇଁ ବସିକିରି ଦେଖି ଯାଇଛେଁ। ମୁଇଁ ଲାଷ୍ଟ 2014ରୁ ସେନୁ ବାହାରୁଛେଁ ଲକ୍ଷ୍ମଣ ଭୂମିକାରେ। ଆଉ ବର୍ତ୍ତମାନ ଯେନ୍ ଆଏବା ଥରର ଦୁର୍ଗା ପୂଜାରେ ଦୁର୍ଗା ପୂଜା କମିଟି, ରାମଲୀଳା କମିଟି ଡିସାଇଡ କରିଛନ୍ ଯେ ମତେ ରାମ ଲାଗି ସେମାନେ ଚୁଜ୍ କରିଛନ୍। ଏଣ୍ଡ ବହୁତ ପ୍ରାଉଡ ମୋମେଣ୍ଟ ଏ। ମାନେ ମୁଇଁ କହୁଛେଁ, ଯେନ୍ ଦୁର୍ଗା ପୂଜା, ଯେନ୍ ରାମଲୀଳାକେ ମୁଇଁ ମୋର୍ ବାପାର ଖନେ ବସିକିରି ଦେଖି ଯାଉଥିଲି, ସେ ଷ୍ଟେଜରେ, ସେ ରଥରେ, ସେ ରାବଣ ପୋଡ଼ି ଫିଲ୍ଡରେ ରାମ ହେଇକିରି ବାହାରିବାରଟା ମୋର୍ ଲାଗି ଗୁଟେ ବହୁତ ଗର୍ବିତ କଥା ଏ। ଏକଦମ ମାନେ ମୁଇଁ ଇମୋସନାଲି ଆଟାଚମେଣ୍ଟ ଏ ସେ ସିନ୍ ସାଙ୍ଗେ। ସୋ thank you Durga Puja committee Sohela and Ramlila committee. ସରକାରଙ୍କର ଯେନ୍ ସ୍କିମ୍ ବାହାରିଛେ ମାଧବ ସିଂ ହାତ ଖର୍ଚ୍ଚ, ତାର ଉପରେ ଆପଣଙ୍କର କାଁ ମନ୍ତବ୍ୟ? ପହଲା ତ ଧନ୍ୟବାଦ ଦେମି। ପହଲା ଧନ୍ୟବାଦ ଏଥିର୍ ଲାଗି ଦେମି ଯେ ବିଗତ ସରକାର ମାନକେ ମାଧବ ସିଂଙ୍କର ନାଁରେ କେନ୍ସି ପ୍ରକାରର ଷ୍ଟେଟରେ କେନ୍ସି ପ୍ରକାର ଜିନିଷ ନାଇଁ ଥାଏ। ବୀର ସୁରେନ୍ଦ୍ର ସାଏଙ୍କର ନାଁରେ ବି ନାଇଁ ଥାଏ, ମାଧବ ସିଂଙ୍କର ନାଁରେ ବି ନାଇଁ ଥାଏ। ଯେନ୍ ନାଁ ଦେଲେ ଠିକ ଅଛେ, ସେଟା ଧନ୍ୟବାଦ ଏ, କିନ୍ତୁ ମାଧବ ସିଂ ନାଁରେ ହାତ ଖର୍ଚ୍ଚ ଦେବାରଟା ଠିକ ଏ, କିନ୍ତୁ ସେ ଯେନ୍ ଲେଭେଲର ଲୋକ ଆନ୍, ସେ ଯେନ୍ ପ୍ରକାରର ଇତିହାସ ଲେଖିକିରି ଯାଇଛନ୍, ଏକ ତ ଇତିହାସରେ ତାହାକୁ ସାମିଲ କରାଯାଉ, ଏଣ୍ଡ ତାରପରେ ଷ୍ଟେଟର ଯଦି ନାଁ ଦେବାର ଅଛି ବେଲେ କେନ୍ସି ଗୁଟେ ବଡ ଜିନିଷର ନାଁ ଦଉନ୍। କଳିଙ୍ଗ ଷ୍ଟାଡିୟମର ନାଁ ବଦଲେଇକିରି ଆପଣ ମାଧବ ସିଂ ଷ୍ଟାଡିୟମ ଦଉନ୍, ଏୟାରପୋର୍ଟର ନାଁ ବଦଲେଇକିରି ଆପଣ ମାଧବ ସିଂ ଏୟାରପୋର୍ଟ ଦଉନ୍। ଛୋଟରେ ସୀମିତ ନାଇଁ କରାଯାଉ ଆମର ଅଞ୍ଚଳର ଶହୀଦ ମାନଙ୍କୁ, ଆମର ଅଞ୍ଚଳର ସଂଗ୍ରାମୀ ମାନଙ୍କୁ। ସେମାନେ ଯେନ୍ ପ୍ରକାରର ଇତିହାସ ଲେଖିକିରି ଯାଇଛନ୍, ସେ ଇତିହାସକେ ପହଞ୍ଚିବାର ଲାଗି ଆମକୁ 100 ବରଷ ଲାଗିଛେ, ତ ତାହାକୁ ସେ ହିସାବେ ଉଚିତ ସମ୍ମାନ ମିଲୁ। ଆମେ ବିଗତ ଦିନ ଥି ଦାବି କରିଛୁଁ, ଘେଁସରେ ଯେନ୍ ମହାବିଦ୍ୟାଳୟ ଅଛେ, ସେଟାକେ ମାଧବ ସିଂ ମହାବିଦ୍ୟାଳୟ ହିସାବେ ନାମିତ କରାଯାଉ ବୋଲିକିରି, ଆପଣଙ୍କର ଯେନ୍ ରୋଡ ଯାଇଛେ ନୂଆପଡ଼ାକେ, ସେଟାକେ ବି ମାଧବ ସିଂ ଏକ୍ସପ୍ରେସ ୱେ କରାଯାଉ ବୋଲିକିରି ଆମର ଦାବି ରହିଛେ। ତ ଏନ୍ତା ବହୁତ ଗୁଡ଼ାଏ ଜିନିଷ ଅଛେ, ଆମର ଦାବିଟା ଖାଲି ଦାବିରେ ରହିଯାଇଛେ ଏବଂ ଆମର ଆଶା ଭରସା ବି ରଖମୁ ଯେ ସରକାର ଶୁନିକିରି ତାଙ୍କର ନାଁକେ ସବୁଆଡ଼େ ମାନେ ଲଞ୍ଚ କରେଇକିରି ଗୋଟେ ସମ୍ମାନ, ଯେନ୍ ପ୍ରକାରର ସମ୍ମାନ ସେ ଲୋକ ତାଙ୍କର ପରିବାର ପାଇବାର କଥା, ସେ ପ୍ରକାରର ସମ୍ମାନ ଦେବେ ବୋଲିକିରି ଆଶା ବିଶ୍ୱାସ ରହିବା। ଆପଣ ଯେନ୍ ସଂଗ୍ରାମୀ ଜୀବନକେ ଆଗକେ ନଉଛନ୍, କାର୍ନୁ ଅନୁପ୍ରେରିତ ହେଇଛନ୍? ମୁଇଁ ପ୍ରକୃତରେ ଯଦି ମତେ ଦେଖବେ ବେଲେ ମୁଇଁ ଅନୁପ୍ରାଣିତ ହେସି ବହୁତ, ମାନେ ମୁଇଁ ବହୁତ କ୍ଲୋଜଲି ଜଣେକେ ଦେଖସି ଏବଂ ତାହାକୁ ମୁଇଁ ମୋର ଆଇଡଲ ହିସାବେ ମାନସି, ସେଟା ହଉଛନ୍ ସ୍ୱର୍ଗତ ବାଲା ସାହେବ ଠାକରେ। ମୁଇଁ ତାଙ୍କର ମାନେ ଜିନିଷରେ ମୁଇଁ ବହୁତ ଇନ୍ସପାୟାର ହେ, ତାଙ୍କର ଆକ୍ଟିଭିଟିଜରେ, ତାଙ୍କର ଭାଷଣରେ, ତାଙ୍କର କଥାରେ। ଏବଂ ମୁଇଁ କିଛି କିଛି ଟାଇମରେ ତାଙ୍କର ମରାଠା ଭାଷଣ ଶୁନସି ଏବଂ ମରାଠା ଶିଖବାର ଲାଗି ବି ମୁଇଁ ପ୍ରୟାସ କରସି। ସୋ ମୋର ଆଇଡଲ ଶ୍ରୀ ବାଲା ସାହେବ ଠାକରେ ଆନ୍। ତାଙ୍କର ଯେନ୍ ଡେୟାରିଂ ନେଚର ଥିଲା, ତାଙ୍କର ଯେନ୍ ମରାଠା ପ୍ରତି, ଲୋକଙ୍କର ପ୍ରତି କିଛି ଯେନ୍ କରବାର ଗୁଟେ ଯେନ୍ ଭିତରେ ଜୁନୁନ ଥିଲା, ମୁଇଁ ତାହାକୁ ନିଜର ଆଇଡଲ ହିସାବେ ଦେଖସି ଏବଂ ତାଙ୍କର ନୁ ହିଁ ଶିଖୁଛେ, ତାଙ୍କର ନୁ ହିଁ ବହୁତ କିଛି ଜିନିଷ ଶିଖିକରି ଆଗକେ ମୁଇଁ କରବି ବୋଲିକରି ଆଶା କରୁଛେ। ଶହୀଦ ରେଣ୍ଡୋ ମାଝୀଙ୍କର ଯେନ୍ତା ଆବାଜରେ ଶହ ଶହ ଯୁବକ ବାହାରି କରି ସଂଗ୍ରାମକେ ଉତରୁଥିଲେ, ଆପଣଙ୍କର ଆବାଜରେ ବି ଶହ ଶହ ଯୁବକ ବାହାରୁଛନ୍। ତ ଆପଣ ଶହୀଦ ରେଣ୍ଡୋ ମାଝୀ ସମ୍ମାନ ପାଇକରି କେନ୍ତା ଲାଗୁଛେ? ବହୁତ ପ୍ରାଉଡ ମୋମେଣ୍ଟ ଥିଲା। ୱେଷ୍ଟର୍ଣ୍ଣ ଓଡ଼ିଶା ୟୁବା ମଞ୍ଚର ନୂଆଖାଇ ଭେଟଘାଟ ଠାନେ ଓଡ଼ିଶା ରାଜ୍ୟର ରାଜଧାନୀ ନେ ଦୁଲକି ଥିଲା ଶହୀଦ ରେଣ୍ଡୋ ମାଝୀଙ୍କର ନାଁ, ଯେନ୍ ରେଣ୍ଡୋ ମାଝୀ ଆମର ଲାଗି ଗୁଟେ ମହାପୁରୁଷ ଆନ୍, ଆମର ଅଞ୍ଚଳର ଆଦିବାସୀ ମାନଙ୍କର ମସିହା ଆନ୍, ଆମର ଅଞ୍ଚଳର ସଂଗ୍ରାମରେ ଗୁଟେ ଆଗଧାଡ଼ିର ଲୋକ ଆନ୍। ଆଉ ସେହି ଶହୀଦ ରେଣ୍ଡୋ ମାଝୀଙ୍କର ନାଁରେ ମତେ ଯେତେବେଲେ ପୁରସ୍କାର ପ୍ରଦାନ କରାଗଲା ୱେଷ୍ଟର୍ଣ୍ଣ ଓଡ଼ିଶା ୟୁବା ମଞ୍ଚ ଆଡୁ, ପ୍ରକୃତ ସେଟା ଗୁଟେ ବହୁତ ପ୍ରାଉଡ ମୋମେଣ୍ଟ ଥିଲା। ଏବଂ ମୁଇଁ ଫିଲ୍ କରିଛେଁ, ଯେତେବେଲେ ମୁଇଁ ସ୍ପିଚ ଦଉଥିଲି, ବହୁତଟେ ୟୁଥ ମାନେ ପଛକେ ଛିଡା ହେଇଥିଲେ, ଆଗକେ ବସିଥିଲେ, ସମସ୍ତେ ଜୟ କୋଶଲର ନାରାରେ ସେ ସମୟାକେ ରାଜ୍ୟର ରାଜଧାନୀକେ ଗର୍ଜାଇଥିଲେ। ଆଉ ସେଟା ଗୁଟେ ଅଭୁଲା ସ୍ମୃତି ହେ। Thank you so much, western Odisha ୟୁବା ମଞ୍ଚ, ମତେ ଏତ୍କି ମାନେ ଭାବିଥିବାର ଲାଗି, ମୁଇଁ ଡିଜର୍ଭିଂ ପର୍ସନ ଭାବିଥିବାର ଲାଗି, ଶହୀଦ ରେଣ୍ଡୋ ମାଝୀଙ୍କର ସମ୍ମାନରେ ମତେ ସମ୍ମାନିତ କରିଥିବାର ଲାଗି। Thank you so much. ଆଗକେ କୋଶଲଟା ରାଜନୈତିକ ମୁଭମେଣ୍ଟ ନେବା କେଁ? ନିଶ୍ଚିତ ଭାବେ ନେବା। କାଁ କରି ନେବା? ଲାଷ୍ଟ ଦଶକ ଦଶକ ଧରିକରି ଆମେ ସବୁ ଦଲର ସବୁ ନେତାକେ ମୁଡ଼ିଆ ମାରିଛୁଁ ଯେ ଆମର କଥାକେ ବିଧାନସଭାରେ ପକଉନ୍ କିମ୍ବା ଆମର କଥାକେ ପାର୍ଲିଆମେଣ୍ଟରେ ପକଉନ୍ ବୋଲିକରି। କିନ୍ତୁ କ୍ଷମତା ଆପଣ ଯଦି ଆର୍ଟିକଲ 3 ହିସାବେ ଦେଖବେ, କ୍ଷମତା ସବୁବେଲେ ସଂସଦର ପାଖେ ରହୁଛେ, ବିଧାନସଭାର ପାଖେ ସେତ୍କିଟା କ୍ଷମତା ନାଇଁନ। କିନ୍ତୁ ତାର ପରେ ବି ଯେହେତୁ ଆମର ଅଞ୍ଚଳର ଲୋକଙ୍କର ଭାବାବେଗ ସାଙ୍ଗେ ସେମାନେ ଜଡ଼ିତାନ୍, ଆମର ଅଞ୍ଚଳର ଲୋକଙ୍କର ସମସ୍ୟା ସାଙ୍ଗେ ଜଡ଼ିତାନ୍, ସେମାନେ ବିଧାନସଭାରେ ବି କଥା କହିବାର କଥା। କିନ୍ତୁ ସବୁ ଦଲର ସବୁ ନେତାକୁ ଆମେ ମୁଡ଼ିଆ ମାରିକରି କହିଛୁଁ ଯେ ଆମର କଥାକେ ଆପଣ ମାନେ ପକଉନ୍ ବୋଲିକରି। ଏତ୍କି ଦିନ ତକ୍ କିଏ ବି ଆମର କଥା ନାଇଁ ଶୁନି କି କିଏ ବି ଆମର କଥାକେ ଧ୍ୟାନ ନାଇଁ ଦେଇ। ସେମାନେ ତାଙ୍କର ରାଜନୈତିକ ଉଦ୍ଦେଶ୍ୟ ନେଇକରି କୋଶଲ ନାଁକେ ବ୍ୟବହାର କରିଛନ୍, ରାଜନୈତିକ ଫାଇଦା ନେବାର ଲାଗି ଆମର ଅଞ୍ଚଳର ଲୋକଙ୍କର ଭାବାବେଗ ସାଙ୍ଗେ ଖେଲିଛନ୍। ତ ମୁଇଁ କ୍ଲିୟର କରିଦେବାର ଲାଗି ଚାହୁଁଛେଁ, ଆଏବା ଦିନ ଥି ଯଦି ଇ ପ୍ରକାରର ପରିସ୍ଥିତି ରହେବା, ଆମର ଅଞ୍ଚଳର ଲୋକଙ୍କର କଥାକେ ଯଦି ସେମାନେ ନା ପାର୍ଲିଆମେଣ୍ଟରେ ନା ଆସେମ୍ବଲିରେ ପକାବେ, ବେଲେ ନିଶ୍ଚିତ ଭାବେ ଆମର ଅଞ୍ଚଳ ନୁ କିଏ ଗୁଟେ କାଲକେ ଉଠବା, ମୁଇଁ ନା ଉଠଲେ ବି ଆଉ ସେ ଆବାଜ ଉଠାବା, ବିଧାନସଭାକେ ଯାଇକରି ଉଠାବା, ପାର୍ଲିଆମେଣ୍ଟକେ ବି ଯାଇକରି ଉଠାବା, ତାର ସାମ୍ବିଧାନିକ ଅଧିକାର ହେ ବୋଲିକରି ଉଠାବା। ଆଉ ନିଶ୍ଚିତ ଭାବେ ଏଇଟା ରାଜନୈତିକ ଲଢ଼େଇ ହେବାରକେ ଯାଉଛେ ଆଉ ରାଜନୈତିକ ଲଢ଼େଇ ହେବା। ଏତ୍କି ସବୁ ସମସ୍ୟାକେ ବୁଝବାର୍ ଲାଗି କାଣା ଜଣେ କୋଶଲବାଦୀ ସଂଗ୍ରାମୀ ଗୁଟେ ମନ୍ତ୍ରୀ ହେବାର୍କେ ପଡ଼ବା? ଆପଣ ଯଦି ବାକି ରାଜ୍ୟର ଆନ୍ଦୋଳନ ମାନକୁ ଦେଖବେ, ତେଲେଙ୍ଗାନାକେ ଦେଖୁନ୍, ଝାରଖଣ୍ଡକେ ଦେଖୁନ୍, ଛତିଶଗଡ଼କେ ଦେଖୁନ୍, ସବୁ ସ୍ୱତନ୍ତ୍ର ରାଜ୍ୟ ପାଇବାର ଆଗନୁ ସାମାଜିକ ଆନ୍ଦୋଳନଟା ରାଜନୈତିକ ଆନ୍ଦୋଳନରେ ପରିବର୍ତ୍ତନ ହେଇଛେ। ମାନେ କାଣା, ସେ ଅଞ୍ଚଳର ଲୋକ, ସେନିର ଲୋକ ଫିଲ୍ କରିଛନ୍ ଯେ ସିଷ୍ଟମ ଭିତରକେ ଯିବାର ଲାଗି ପଡ଼ବା, ରାଜନୈତିକ ମୁଭମେଣ୍ଟ କରବାର ଲାଗି ପଡ଼ବା। ଠିକ ସେନ୍ତା ଆଜ୍ ଆମର ଅଞ୍ଚଳ ନୁ ବି ସେ ଜିନିଷଟା ଧୀରେ ଧୀରେ ଦିଶି ବସଲାନ। ଲୋକ ଫିଲ୍ କଲେନ ଯେ ଯଦି କୋଶଲ ଆଡୁ କିଏ ଗୁଟେ ନାଇଁ ଉଠବା ବେଲେ କୋଶଲର କଥା ଯାଇକରି କେନ୍ସି ଜାଗା ନୁ ନାଇଁ ପଡ଼େ, ବିଧାନସଭା ନୁ ନାଇଁ ପଡ଼େ କି ପାର୍ଲିଆମେଣ୍ଟ ନୁ ନାଇଁ ପଡ଼େ। ଇ କଥା ଧୀରେ ଧୀରେ ଲୋକ ଫିଲ୍ କଲେନ। ଆଉ ଗଣତନ୍ତ୍ରରେ ଜନମତକେ ସବୁବେଳେ ସମର୍ଥନ କରାଯାଏସି। ଆଉ ଆପଣ ଯଦି ମତେ ପଚରାବେ ଏଇ କଥା ଆପଣ ଏତ୍କି କନଫିଡେଣ୍ଟଲି କେନ୍ତା କହୁଛନ୍ ବେଲେ, ମୁଇଁ ବୁଲିଛେଁ, ମୁଇଁ ଲୋକଙ୍କର ସାଙ୍ଗେ ମିଶିଛେଁ, ମୁଇଁ ଲୋକଙ୍କର ସାଙ୍ଗେ ଗ୍ରାସରୁଟରେ ଯାଇକରି ବସିଛେଁ, ତାଙ୍କର ସାଙ୍ଗେ ରାଏତ ରହିଛେଁ, ସେନୁ ଯେନ୍ ସଜେସନଟା ଆଇଛେ, ସେନୁ ଯେନ୍ ପ୍ରସ୍ତାବଟା ଆଇଛେ, ସେଟା ମୁଇଁ କହୁଛେଁ। ମୁଇଁ ମାଧ୍ୟମ। ପାର୍ଟି ବନାବାର ଲୋକ, ରାଜନୀତି କରବାର ଲୋକ, ଲଢ଼େଇ ଲଢ଼ାବାର ଲୋକ ସେମାନେ। ଆଉ ସେମାନେ ଯେତେବେଲେ ଆମକୁ ଇ ପଜିଟିଭ ୱେରେ ଇ କଥା କହୁଛନ୍, ମୁଇଁ କନଫିଡେଣ୍ଟଲି ଆପଣଙ୍କୁ କହି ନେବାର୍ କେ ଚାହୁଁଛେଁ, ରାଜନୈତିକ ଲଢ଼େଇ ବିନା କୋଶଲ ଆନ୍ଦୋଳନ ସମ୍ଭବ ନୁହେଁ, ସେ ବାଗିର ଦିଶଲାନ, ଆଉ ରାଜନୈତିକ ଲଢ଼େଇ ହେବା। ଆପଣ ଯଦି ଜନପ୍ରତିନିଧି ହିସାବେ ଠିଆ ହେବେ, କେନ୍ କେନ୍ ଜିନିଷ୍ ସୁଧରାବାର୍ କେ ଚାହେଁବେ? ଜନପ୍ରତିନିଧି ହିସାବେ ଯଦି ମୁଇଁ ଛିଡ଼ା ହେମି, ଆମର ଅଞ୍ଚଳର ଯେନ୍ ସ୍ୱାସ୍ଥ୍ୟ ବ୍ୟବସ୍ଥା ଅଛେ, ଶିକ୍ଷା ବ୍ୟବସ୍ଥା ଅଛେ, ଗୁଟେ ଭିଜନ ନେଇକରି ଫାର୍ଷ୍ଟ ଆମର ଅଞ୍ଚଳକେ ଚଲବାର ଲାଗି ପଡବା। ମତେ ନାଇଁ ଲାଗବାର ଆମର ଅଞ୍ଚଳନୁ ଏନ୍ତା କିଏ ଭିଜନାରୀ ଲୋକ ଅଛେ ଯେ କି ଆମର ଅଞ୍ଚଳ ଲାଗି କିଛି ଗୁଟେ ଭିଜନ ନେଇକରି ବାହାରୁଛେ ବୋଲିକରି। କିନ୍ତୁ କୋଶଲ ଆନ୍ଦୋଳନରେ ଯେନ୍ ମାନେ ଅଛନ୍, ସେମାନେ ଜିନିଷଟାକେ ଫିଲ୍ କରିଛନ୍ ଏବଂ ତାଙ୍କର ପାଖେ କିଛି ଭିଜନ ଅଛେ। ଠିକ୍ ସେନ୍ତା ଆମର ଅଞ୍ଚଳନୁ ଶିକ୍ଷା ବ୍ୟବସ୍ଥା, ସ୍ୱାସ୍ଥ୍ୟ ବ୍ୟବସ୍ଥା, ଯୁବକ ମାନଙ୍କର ରୋଜଗାର ବ୍ୟବସ୍ଥା, ସ୍ଥାୟୀ ନିଯୁକ୍ତିର ବ୍ୟବସ୍ଥା ଏଣ୍ଡ ଆଉ ଗୁଟେ ଯେନ୍ ଜିନିଷ ଅଛେ, ଟଫ୍ ଜିନିଷଟି, ବର୍ତ୍ତମାନ ଆପଣ ମାନେ ଦେଖିବେ ନ୍ୟାୟ ବ୍ୟବସ୍ଥା। ଆମର ଅଞ୍ଚଳର ଲୋକ ବହୁତ ସଫର ହଉଛନ୍। ସାମାନ୍ୟନୁ ସାମାନ୍ୟ କଥାଟେ ଲାଗି ତାଙ୍କୁ ହାଇକୋର୍ଟ କରବାର ଲାଗି କଟକକେ ଯିବାର ଲାଗି ପଡବା। ସେମାନେ ଧାନ ବିକିକରି ଯାଉନ୍, ସୁନା ଗହନା ରଖିକରି ଯାଉନ୍ କି ଆର୍ କାଣା କରିକରି ଯାଉନ୍, ହାଇକୋର୍ଟକେ ଯିବାର ଲାଗି ପଡୁଛେ। ତ ଇ ପ୍ରକାରର ବ୍ୟବସ୍ଥା ନାଇଁ ରହିବାର କଥା। ଆପଣ ଯଦି ଦେଖିବେ, କାଲକେ କୋଶଲ ଆନ୍ଦୋଳନର କିଛି ଯୁବକ ରାଜନୀତିକ ଲଢେଇ ଲଢବେ ବେଲେ ନିଶ୍ଚିତ ଭାବେ ଏଇ ସବୁକେ ଆମେ ସୁଧାରବାର ପ୍ରୟାସ କରବାର ସାଙ୍ଗେ ସାଙ୍ଗେ କୋଶଲ ଆନ୍ଦୋଳନର, କୋଶଲ ଇତିହାସର ଗୁଟେ ନୂଆ ଅଧ୍ୟାୟ ଲିଖବାର ଆମେ ପ୍ରୟାସ କରମୁ।